ବେଶୀ ଚାହିଦା ହଉଛେ। ଏ ତାର ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଶାଢ଼ୀ ହେଇଛେ ହୋ, ଯେ ପିନ୍ଧବା କି ନି? ମତେ ଖବର ଦେବା, ଆର୍ ଅଛେ କି ନାଇଁ ବାବୁ ବୋଲିକରି। 6500। ରଖିଥାଅ, ମିଲବା ନା ମିଲବା। ମିଲବା ବୋଲି, ମିଲବା, ହେନ୍ତା କରବା। ଇଟା ଗୋଟେ ରାମା ଗ୍ରୀନ କଲର କେନ୍ତା ଅଛେ? ଇଟା ତାର ଆଞ୍ଚଲ। ଦେଖୁନ୍, ସଲିଡ ଅଛେ। ସଲିଡ ଅଛେ। ଏଇଟା ତ ଆଜ୍ଞା 5500 ଉପରେ ଯାଉଛି। ନାଇଁ ହୋ, ଏତ୍କି ନେଲେ ଆର୍ ଆମେ 4300 ମାତ୍ର। ଜଲଦି ନଉନ୍, ଗୁଟେ ଯୁଡ଼େ ଲେଖା ହେଇଛେ, 4300, ମାତ୍ର 4300। ପୁରେ ନାଇଁ ଏଟା ବୋଲୁ। ପୁରେ ନା ପାରୁ। ସେ ସବୁ ପୁରା ଆଠ ଧଡ଼ି। ଆଠ ଧଡ଼ି। ଏଟା ପୁରା ଦଶହରା ମାସକେ ଭାବିକି ବନେଇଛେ। ହଁ, ବେସ୍, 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 ସେଟା। ଇଟା ତାର ଆଞ୍ଚଲ। ଦଶହରା ମାସକେ ଏନ୍ତା ଚହଁ ଚହଁ। ଆଞ୍ଚଲ ଦେଖୁନ୍ କେନ୍ତା ଅଛେ ଯେ। ସେ ହରିଣ, ଓଟ, ଘୋଡ଼ା ସବୁ ଅଛନ୍। ଆର୍ ତାର ବଡି ଦେଖୁନ୍। 7200। ମାତ୍ର? ମାତ୍ର 7200। ସାଇନିଂ ମାରୁଛେ ପାଟ ମିତାଲ। ଆର୍ ଆଞ୍ଚଲ ଦେଖୁନ୍, ଇତାର ଆଞ୍ଚଲ ଫେର୍ ନୂଆ ଅଛେ ଅଲଗା। ମାଛ ଆଞ୍ଚଲ। ମାଛ। ଆର୍ ତାର ବଡି। ତାର ବଡି ଦେଖୁନ୍। 7000। 7000 କେ ବି ଜେନେ ଥିବା କି ନି? ପୁରା ବହୁତ ପୋଷାବା। ବହୁତ ପୋଷାବା ଯେନ୍ ବହୁତ, ବହୁତ ପୋଷାବା ଯେନ୍ ଶାଢ଼ୀଟେ ଅଛେ। High quality. କରସନ୍ କେନ୍ କମ୍ପ୍ୟୁଟରରେ ସେ ଇଏରେ ହେନ୍ତା ବାଗିଟା। ଏ ଦେଖୁନ୍ ଆଞ୍ଚଲ। ଦିଶୁଛେ ହୋ, ଶାଢ଼ୀଟା ପୁରା ଦେଖଲେ ଦେଖଲେ ଜଣା। ଆମେ କିଛି ନାଇଁ କହୁନ୍ ସେ, ଆପଣ ମାନେ ଟିକେ କମେଣ୍ଟ କରୁନ୍ ଶାଢ଼ୀ କେନ୍ତା ଲାଗୁଛେ। ହଁ, ହଁ, ଦେଖୁନ୍। 7000, ମାତ୍ର 7000। କୋଣାର୍କ ମନ୍ଦିର, କୋଣାର୍କ ଚକ୍ର। କୋଣାର୍କ ଚକ୍ର। ବହୁତ ଭାଇରାଲ ଡିଜାଇନ ଏଟା। ଇଟା ଦେଖୁନ୍, ତାର ଆଞ୍ଚଲ ବି ଦେଖୁନ୍ କେନ୍ତା ଲାଗୁଛେ ଯେ। ସଲିଡ ଅଛେ ପୁରା। ଏକଦମ। ବହୁତ ବାରିକି କାମ। ବାରିକି କାମ ବେଶ। ଆର୍ ଇଟା ତାର ବଡି 5600। ମାତ୍ର 5 5600 କେ ଏତ୍କି କାରୁକାର୍ଯ୍ୟ କାମ ଥାଇକରି ଶାଢ଼ୀ ପାଇବାଟା କେଡ଼େ ମୁସ୍କିଲ ହେ। ମୁସ୍କିଲ ହେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲୁ ରେମଣ୍ଡା ଗାଁର କିଶୋର ମେହେର ଆଜ୍ଞାଙ୍କର ଦୁକାନକେ। ତାଙ୍କର ଜାଣୁଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମିଲସି, ଆଉ ତାଙ୍କର ଏକ୍ସପିରିଏନ୍ସ ତାଙ୍କର ଶାଢ଼ୀରେ ପୁରା କଥା କହେସି। ତାଙ୍କର ଏକ୍ସପିରିଏନ୍ସ ହେଲା 33 ବରଷ ଏକ୍ସପିରିଏନ୍ସ। ଆଜ୍ ତକ ଗୁଟେ ବି କମ୍ପ୍ଲେନ୍ ନାଇଁ ଆବାର୍ ତାର। ଆଉ ତାଙ୍କରନୁ ବହୁତ ହି ବଢ଼ିଆ ବଢ଼ିଆ ଶାଢ଼ୀ ଯେନ୍ ଦେଖାସନ୍, ଯେନ୍ ଶାଢ଼ୀ ଦେଖାବେ ସେ ଶାଢ଼ୀ ହିଁ ପସନ୍ଦ ଲାଗିବା, ଏତ୍କି କ୍ୱାଲିଟି ବାଲା ଶାଢ଼ୀ ରଖସନ୍। ତ ହେନ୍ତା ହିସାବର କଲେକ୍ସନ ଫେର୍ ଦେଖମା ଆଜିକା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ବାଲା ଇନଫରମେଟିଭ ସମ୍ବଲପୁରୀ ଶାଢ଼ୀର ବ୍ଲଗଟେ ହେବା। ତ ଦେଖୁନ୍, ତାଙ୍କର ଦୁକାନକେ ଆସିବେଲେ କିଛି ଏନ୍ତା ପ୍ରକାର କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, ଏକ ସେ ଏକ ଶାଢ଼ୀ, କମ୍ ଦାମିକିଆ, ଦାମିକିଆ ସବୁ ପ୍ରକାର ଶାଢ଼ୀ ଜାଗାନୁ ସଜେଇକି ରଖିଦେଇଛନ୍। ହେଲେ ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍, ସବୁ ଶାଢ଼ୀଟା ସଜେଇକି ରଖିଦେଇଛନ୍। ଇଆଡ଼େ ବି ଦେଖୁନ୍, ହ୍ୟାଙ୍ଗିଂ କରିଛନ୍। ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟି ବାଲା ଶାଢ଼ୀ ତାଙ୍କର ଦୁକାନରେ ପାଇବେ। ତ ଯାଉନ୍, ତାଙ୍କରନୁ ପାଇମା। ତ ଆଜ୍ଞା, ଫେର୍ ସ୍ୱାଗତ। ନମସ୍କାର। ତ ଆପଣଙ୍କର ନାଁ, ଦୁକାନର ଆଡ୍ରେସ ଫେର୍ କହିଦଉନ୍। ମୋର୍ ନାଁ କିଶୋର ମେହେର, ରେମଣ୍ଡା କୁଷ୍ଟାପଡ଼ା ନମ୍ବର ଘର। ଆଉ ଦୁକାନର ନାଁ କିଶୋର ହ୍ୟାଣ୍ଡଲୁମ୍ ଦିଆ ହେଇଛେ ନାଁ। କିଶୋର ହ୍ୟାଣ୍ଡଲୁମ୍ ଦୁକାନର ନାଁ, ଆଉ ଗାଁଟା ହେଲା ରେମଣ୍ଡା। କୁଷ୍ଟାପଡ଼ା। କୁଷ୍ଟାପଡ଼ା ଯେନ୍ ଆପଣମାନେ ଜାନିଥିବେ, ବଡ଼ କଲ୍ୟାଣ ମଣ୍ଡପଟେ ଯାହିଁ ନୂଆ ବନିଛେ, ଆଉ ତାର ପାଖେ ଦେଖିବେ ଟ୍ରାନ୍ସଫର୍ମର ଅଛେ। କୁଷ୍ଟାପଡ଼ା ଟ୍ରାନ୍ସଫର୍ମର ବୋଇଲେ ସମସ୍ତେ ଜାନସନ୍, ଟ୍ରାନ୍ସଫର୍ମର ପାଖେ କିଶୋର ବୋଇଲେ ନାଁ ବୋଇଲେ ଯେନ୍ ଏରିଆନୁ ଥିଲେ ବି ସମସ୍ତେ ଆନିଦେବେ। ଆଉ ଯଦି ବି ଆପଣମାନେ ଆସୁଛନ୍ ବାହାରୁ, ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେବା, ଆଜ୍ଞାଙ୍କର ନମ୍ବର ଯେନ୍ ଦିଆ ହେଇଛେ, ଆଜ୍ଞା କଲ୍ କରିବେ, ଆଜ୍ଞା ବତେଇ ଦେବେ କେନ୍ ବାଟୁ ଆସବେ, କେନ୍ତେ ଆସବେ ଯେ। ଆଉ ଏଟା ତ ଯେନ୍ ମାନେ ଘରକେ ଅନଲାଇନ ମଗାଲେ ପଠଉଛନ୍? ହଁ, ପଠଉଛୁ, ପଠଉଛୁ ଏଟା। ଯେନ୍ସି ଶାଢ଼ୀ ବି ଆଜ୍ଞା ଆଗକେ ଦେଖାବେ ପସନ୍ଦ ଲାଗ୍ବା, ସ୍କ୍ରିନଶଟ କରିବେ, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେନକେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ତ ଏଟା ଥିଲା ପ୍ରୋସେସ। ତ ଆଜିର ଭିଡିଓରେ କାଁ କାଁ ଶାଢ଼ୀ ଦେଖମା? ଆଜିର ଭିଡିଓରେ ଆଜ୍ ତ ପୁରା ଆର୍ ବଢ଼ିଆ ବଢ଼ିଆ ପୁରା ବଛା ବଛା ଶାଢ଼ୀ, ଯେନ୍ଟା କି ଦେଖୁନ୍ ତାର ପସନ୍ଦ କରବେ, ଆର୍ ପସନ୍ଦ ଆର୍ ଅଧିକା ପୁରା ଏ କ୍ୱାଲିଟିର ଶାଢ଼ୀ ମାନେ ଆଜକା ଦେଖା। ପୁରା ସେ ଦଶହରା ମାସିଆ। ଦଶହରା ମାସିଆ କଲେକ୍ସନ, ହଁ, ପୁରା କ୍ୱାଲିଟି ବାଲା ଶାଢ଼ୀ। ଅଯୋଧ୍ୟା, ଭାଇଯୋଧ୍ୟା, ଦଶହରା ଯେନ୍ତା ଚଲବା, ହେନ୍ତା ହିସାବର ଶାଢ଼ୀ। ହଁ। ତ ଯାଉ ବିନା ଡେରି ଷ୍ଟାର୍ଟ କରମା, ଦେଖମା। ଦେଖୁନ୍ କେନ୍ତା ଶାଢ଼ୀ ମାନେ ଦେଖବେ ଯେ, ଆର୍ ଦାମ ବି ବହୁତ ଶସ୍ତା। ମାନବାର ପଡ଼ବା, ପୁରା ଶସ୍ତା ମାନବାର ପଡ଼ବା କହିଲେ ପରେ। ଏ ଦେଖୁନ୍ ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ଆଉ ଟିକେ ଚଉଡ଼ା କରି ଦେଖୁନ୍, ଗୁଟେ ପହଲାରେ ଦେଖଉଛୁଁ। ଏଟା ଆଞ୍ଚଲ। ଏଟା ତାର ବଡିଟା। ଆଉ ଏଟା ତାର ବଡି ଆଡ଼େ। ଏଟା ତାର ବଡି। ଶାଢ଼ୀ ଦେଖୁନ୍ କେନ୍ତା ଲାଗୁଛେ, ମାତ୍ର 2600। 2600 ଟଙ୍କା। ମାତ୍ର 2600। ଧଡ଼ି ବାଲା ଫେର୍। ଧଡ଼ି ବାଲା ଫେର୍। ଏଟା ଗୁଟେ ଦେଖୁନ୍ ରାମା ଗ୍ରୀନ କଲରରେ, ଯେନ୍ଟା କି ରାମା ଗ୍ରୀନ କଲର କହସନ୍, ପୁରା କଷ୍ଟଲି ରାମା ଗ୍ରୀନ କଲରର ଶାଢ଼ୀ ଦେଖ, ବ୍ଲୁ ଧଡ଼ି, ଏଟା ତାର ଆଞ୍ଚଲ। ଆଞ୍ଚଲ। ଆଉ ଏଟା ତାର ବଡି। ଏଟା ତାର ବଡି ଦେଖୁନ୍। ମାତ୍ର 2600। ଏଟା ବି ଦେଖୁନ୍, ମାତ୍ର 2600 ଟଙ୍କା। ଏଟା ଗୁଟେ ହେଲା ତାର ଟିକେ ଅତକା, ଆଉ ଅତକା ବୋଇଲେ ବି ଟିକେ ଅଛେ ଅତକା, ତାର କ୍ୱାଲିଟି ଅତକା। କ୍ୱାଲିଟି ଅତକା ଅଛେ। ଏଟା ଦେଖୁନ୍ ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍। 2700, ମାତ୍ର 2700। ମାତ୍ର 2700 ଟଙ୍କା। ଏଟା ଗୁଟେ ଦେଖୁନ୍, ସବୁଟାକେ ନାଇଁ ଖୋଲିବ ନା, ଆର୍ ଥରେ ମୁଇଁ କହେସି, ଭିଡିଓ ଲମ୍ବା ହେବା, 2700। ଏଟାର ଗୁଟା ଫଟୋ ଭିଡିଓ ମାଗଲେ ଆମେ ଦେଇ ପାରମୁ। ଦେଇ ପାରବେ। 2700 ଟଙ୍କା। 2700। ଯେନ୍ ଶାଢ଼ୀ ପସନ୍ଦ ହୁଏ, ସ୍କ୍ରିନଶଟ ସ୍କ୍ରିନଶଟ ମାରବେ। ଏଟା ବି ପୁରା ଏକାଡେ ନାଇଁ ସେ ଅଲଗା ଅଲଗା, ଟିକେ ଅଲଗା ଅଛେ। ଏଟା ବି 2700। ତାର କଲର ବି ଟିକେ ଅଲଗା ରହୁଛେ, ଅଲଗା ଅଛେ, 2700। ଡିଜାଇନ ବି ଟିକେ ଅଲଗା ରହୁଛେ। ଏଟା ବି ଦେଖୁନ୍, 2700। 2700ର ବହୁତ ସାରା ଅଛେ। ବହୁତ ସାରା ଅଛେ 2700ର। ଏଟା ଗୁଟେ ହେଲା 2800। ଟିକେ ଦେଖମା, ଏଟା ବର୍ଡର ଅଛେ, 2800। 2800 ଟଙ୍କା। ଏ ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ, ଦେଖଲେ ଜାନବେ। ହଁ, ଏଟା ଆଞ୍ଚଲ ହେଲା। ତାରପରେ ତାର ବଡିରେ ବି ଦେଖମା, ଏଟା ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡିରେ ଦେଖୁନ୍। 2800। ମାତ୍ର 2800। ଶାଗୁଆ କଲର ତାର କାମ ହେଇଛେ, 2800 କେ କିଛି ମନ୍ଦ ନା, ପୁରା ବହୁତ ବଢିଆ ଅଛେ। ବହୁତ ପୁଷାବା ତାହାକେ। ପୁଷାବା ତାହାକେ। ଏଟା ଗୁଟେ ଦେଖୁନ୍। ହେନ୍ତା ଡିଜାଇନ ଅଛେ, ଲାଇଟ କଲର। 2800। 2800 ଟଙ୍କା ମାତ୍ର ଦେଖୁନ୍। 2800। ଏଟା ବି ଦେଖୁନ୍, 2800। 2800ର କେତେ ସାରା ଅଛେ, କେତେ ବଢିଆ ବଢିଆ କଲେକ୍ସନ ଅଛେ। ଦେଖୁନ୍, କେନ୍ତା ଡିଜାଇନ ମାନେ ହେଇଛେ। ପୁରା ତିନ୍ କଲର ହେଇଛେ। ଦେଖୁନ୍। ଏଟା ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍। 2800। ମାତ୍ର 2800 ଟଙ୍କା। 2800। ଏଟା ଗୁଟେ ଦେଖୁନ୍, ଅଫିସିଆଲ କଲର, ମାନେ light colour. Official colour. Official colour ଏଟା ପୁରା। ଏଟା ବି ଦେଖୁନ୍। ଇଟା ବି ଅଛେ 2800ରେ। ବାକି ସଲିଡ୍ ଲାଗୁଛେ ଶାଢ଼ୀ ଦେଖଲେ, ଦେଖୁନ୍ ପୁରା ଦାମକିଆ ଶାଢ଼ୀ, କଲର ହେଇଛେ। ଇଟା ତାର ବଡି। ଆର ତାର ବଡି ଦେଖୁନ୍। 2800। 2800 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଇଟା ଦେଖୁନ୍ ଗୁଟେ ବରକ ବରକ। ସବୁ ପୁରା ନୂଆ କଲର। ପୁରା ସଲିଡ୍ ଅଛେ। ଇ ଛୋଟ ଶାଢ଼ୀ ବି କେତେ ବଢିଆ ବଢିଆ ଅଛେ, ଯେଟା ବି ଯେ ବି ନେବା ବହୁତ ଭଲ ପଡବା ଏଟା। ଖୁସ୍ ହେଇଯିବା। ଖୁସ୍ ହେଇଯିବା। 2800। 2800 ଟଙ୍କା ମାତ୍ର ଦେଖୁନ୍, ବରକ ଡିଜାଇନ ଶାଢ଼ୀ ବି 2800। 2800। ଇଟା ବି ଦେଖୁନ୍, ବରକ ଡିଜାଇନ ଶାଢ଼ୀ, 2800। ଇଟା ଆଞ୍ଚଲ, ଇଟା ଦିଶୁଛେ 2800। ଇଟା ଟିକେ ହେଲା ଉଞ୍ଚାର। ଆଜିର ଶାଢ଼ୀ ଭେରାଇଟି ପୁରା। ପୁରା ସବୁ ପୁରା ବଛା ବଛାଟା, ଯେନ୍ଟା କି ଦେଖୁନ୍ ସାର୍ ନେଇଯିବେ, ଆର୍ ଇଟା ନେମି ସେଟା ନେମି ନା ଭାବ, ହେନ୍ତା ଅଛେ ପୁରା। ଭାବବାର୍ ନା ପଡେ। ପୁରା ସେ ଗୁଦାମରେ ଯେନ୍ତା ଆନସନ୍ କୁଚନି ବାଲେ, ଏନ୍ତା ତାର ମାନେ ଶାଢ଼ୀ ଅଛେ ଯେ ବାଛି ବାଛି ଆନମୁ। 2900। 2900 ଟଙ୍କା ଦେଖୁନ୍। ଇଟା ଗୋଟେ ଦେଖୁନ୍, 3000, ଉତ୍କଳ ଲକ୍ଷ୍ମୀ ଡିଜାଇନ। ହେ ହିସାବରେ ଇଏ। ହେ ହିସାବରେ ହେଇଛେ। ଏ ଦେଖୁନ୍ ଇଟା। ସେ ବାଘମ୍ବରୀ ଡିଜାଇନ। ହଁ, ଏ ଦେଖୁନ୍ ଇଟା ଦେଖାଲି। ଇଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ଆର୍ ଇଟା ପୁରା ବଡି ଟିକେ ଦେଖେଇଦେମା। ଏ ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ଉତ୍କଳ ଲକ୍ଷ୍ମୀ ଡିଜାଇନ ପୁରା ହେଇଛେ ତ। 3000। ମାତ୍ର 3000 ଟଙ୍କା ଦେଖୁନ୍। ମାତ୍ର 3000। ଶାଢ଼ୀ ଖୁଜି ଖୁଜି ଆସବେ, ଏନ୍ତା ଶାଢ଼ୀ ଆଜ୍ଞା ଦଉନ୍ ବୋଲି। ଦଉନ୍ ବୋଲି, ହଁ, ହଁ, ହଁ। ମାତ୍ର ଜାଗା ରେମଣ୍ଡା କିଶୋର ମେହେର ଆଜ୍ଞାଙ୍କର ଦୁକାନେ ଖାଲି ମିଲବା ଏଟା। ମୁଇଁ ସବୁ ବାଛି ବାଛି ବୁନକର କହେସି, ଇତି ଭଲଟା, ଆର୍ ଏକ ନମ୍ବରଟା, ମତେ ବଦନାମ ନା କରୁ ବଲସି ପରେ ସେମାନେ ବି ଠିକ୍ କହୁଛନ୍। ସବୁଦିନ ଦଉଛୁଁ ଆଜ୍ଞା, ତମକେ ଠକି ଦେମୁ କାଁ ବଲସନ୍। ବେପାର କରବାର କେତେ ବରଷ ହେଲା କି? 33 ବରଷ ହେଇଗଲା, କମ୍ପ୍ଲେନ ଗୁଟେ ନୁହେଁ ଆସେ। ଆଉ ଯେ ଘିନୁଛେ ବାର ବାର ଘିନୁଛେ। ବାର ବାର ଆଉଛେ, ବାର ବାର ଆଉଛେ। ଗୋ ଧରେ 10 ଥର ଆଇଲିନ। 3000। 3000 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ କଲେକ୍ସନଟା। ଇଟା ଗୋଟେ ଦେଖୁନ୍ ହୋ, 3000 ଟଙ୍କାକେ କେତେ ପୁଷାବା ତାହାକେ, କେନ୍ତା ଅଛେ ଖାଲି ଡିଜାଇନ ଦେଖୁନ୍। ମାତ୍ର 3000 ଅଛେ। ଯଦି ଭିଡିଓରେ ହ୍ୟାଙ୍ଗ ପଡିଗଲା, ନଜର ପଡିଗଲା, ଇଟା ବୁକିଂ କରିଦେବା। ଜଣେ ନେଇ ସାରିଲାନ ଆର୍ ବୁକିଂ କରି କରି ଆର୍ ନାଇଁ ଥିଲେ ତାହାକେ ଫେର୍ ବୁନକର୍ ଆନି କରି ଅର୍ଡର କରି କରି ଫେର୍ ଦେଲେ। ଦେଖୁନ୍ ତାର ବଡି। ଧଡ଼ି ବି ଚମକୁଛେ। ପାଟ ଧଡ଼ି। ଆରେ ତାର ଆଞ୍ଚଲ। ଆଗ ବଡି ଦେଖିଲା, ତାପରେ ଆଞ୍ଚଲ। 3000। ମାତ୍ର 3000 ଟଙ୍କାରେ ଦେଖୁନ୍। ପାଟ ଧଡ଼ି ହେଇଛେ, ବଡ ଫୁଲ, ବଡ ସାଇଡ୍ ଧଡ଼ି ହେଇଛେ, 3000। ଇଟା ଗୋଟେ ଦେଖୁନ୍, ଚଉଡ଼ା ଧଡ଼ି। Double border. Double border. ଏ ଦେଖୁନ୍, ତାର ଆଞ୍ଚଲ। ଆଞ୍ଚଲ। ଆର ଏଟା ତାର ବଡି। ଏଟା ତାର ବଡି। ମାତ୍ର 3000, ଚଉଡ଼ା ବର୍ଡର ନ। ଡବଲ ବର୍ଡର, ଗ୍ରାହକ ଖୁଶ ହଉନ୍। ହଳଦିଆ କଲର ଫେର୍। ହଁ। ଏଟା ଯେନ୍ଟା 6-7 ହଜାର ଟଙ୍କା ଶାଢ଼ୀରେ ଆସି କଲର। ଇଟା ତ ଲେକିନ୍ ଶାଢ଼ୀଟେ ହେଇଛେ। ଚଉଡ଼ା ଧଡ଼ିରେ ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ ଦେଖଲେ କି ନି? ଆର୍ ଦୁଇ ଚାରଟା ଦିଅ, ଆନି ଦିଅ ବଲବା ଯେ ନେଇଥିବା। ଦେଖୁନ୍ ଆଞ୍ଚଲ। ଆଞ୍ଚଲ ଇଟା, ଏଟା ତାର ବଡି। ବିକବାର ଲାଗି ବି ଲୋଭ ଲାଗ୍ବା। ଲୋଭ ଲାଗ୍ବା। ମତେ ଏତ୍କି ସେଟା ଲାଗୁଛେ, 3100 ଅଛେ ମାତ୍ର। ଏଇ କପଡ଼ା କିନି ଯଦି କହେମି ପରେ ଯେ ଥରେ ନେବା କି ଆର୍ ଦୁଇ ଚାରଟା ଆନି ବୋଲି ଅର୍ଡର କରବା। ହେନ୍ତା ଶାଢ଼ୀ ହେ। 3100। ଫେର୍ ମାତ୍ର 3100 ଟଙ୍କା। ମାତ୍ର 3100 ଟଙ୍କା। କ୍ୱାଲିଟି ଅଛେ ଶାଢ଼ୀ। ଇଟା ଗୋଟେ ଦେଖୁନ୍। ଏଟା ତ ଆଜ୍ଞା ଦିଶୁଛେ ଅଲଗା। ପୁରା ସେ ସୂତା କି ପାଟ ବୋଲି ପଚରଉଥିବେ ସେ ପାଖ। ସାଇନିଂ ମାରୁଛେ, ଝିକ୍ ଝିକ୍ ସାଇନିଂ ମାରୁଛେ ଦେଖୁନ୍। Double colour. Double colour. ତାପରେ ଇନୁ ଇଆଡ଼କେ ବ୍ଲାଉଜ ପିସ୍ ବାଲା ଆଏବା। ଠିକ୍ ଧରିଥିଲି। ଏ ଦେଖୁନ୍, ଇଟା ବି ଦେଖଉଛେଁ, ସଲକ୍ ଦେଖେଇ ଦଉଛେଁ। ଇଟା ତାର ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡିରେ ଦେଖୁନ୍। କହିଲି ପରେ ଯେ ପାଟ ପିନ୍ଧେ କି ସୂତା ପିନ୍ଧେ ବଲବା, 3500 ମାତ୍ର। ମାତ୍ର 3500। ବ୍ଲାଉଜ ପିସ୍ ଥାଇ କରି ଏଥର ସବୁ ଶାଢ଼ୀ ଦେଖବା, ସବୁଥି ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଥାଇ କରି ମାତ୍ର 3500। 3500। ଇଟା ବି ତାର ଗୁଟେ କଲର ଅପସନ। କଲର ଅପସନ ହେ। ଇଟା ବି 3500। ହେଇ 3500 ଟଙ୍କା। ଇଟା ବି ହେନ୍ତା ଅଛେ, ସବୁ କିସମର ଅଛେ। ଇଟା ବି 3500। ଇଟା ବି 3500, ହଳଦିଆ କଲର। ଜାଣା ଗୁଟାରେ ମାଗଲା ବେଲେ ଦେଇ ପାରମା, ବାକି ଦେଖିଥିବ। ଯେନ୍ ଶାଢ଼ୀ ନା ଖୁଲା ହେ, ଫଟୋ ଆଜ୍ଞାକୁ ହଁ, ମାଗଲେ ଦିଆଯିବା। ଇଟା ଗୋଟେ ଦେଖୁନ୍। ଆଉ ଆଜ୍ଞାକ ତ ଅନଲାଇନ ରେକର୍ଡ ଅଛେ, ଦିନକ ତ ପୁରା ବସ୍ତା ବସ୍ତା ପଠା। ଯାଉଛେ, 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 ନିନ୍ଦା ନାଇଁ, ଯାଉଛେ। ସାଙ୍ଗେ ସାଙ୍ଗେ ଫଟୋ ପଠାସନ୍, ସାଙ୍ଗେ ସାଙ୍ଗେ ପେମେଣ୍ଟ। ଦେଖୁନ୍, ଇଟା ଫେର୍ ଷ୍ଟାର ବାଲା ନେ ଫେର୍ ଦେଖ ଗୋଟେ ନର୍ତ୍ତକୀ ଅଛନ୍। ଟେରାକୋଟା। ଟେରାକୋଟାରେ। ଏଇଟା ତାର ଆଞ୍ଚଲ। ଆଞ୍ଚଲ। ଆଉ ଏଇଟା ତାର ବଡି। ଏଇଟା ତାର ବଡିରେ ଦେଖୁନ୍। ମାତ୍ର 3500। ନଉନ୍ ଗ୍ରାହକ ଖୁଶ ହଉନ୍। ପୁରା ଏତ୍କି କମ୍ କେନ୍ତା ପାଉଛୁ ବୋଲେ ସେମାନେ ଘରେ ବିଚାର କରବେ। ଘବରେଇ ଯିବେ ବୋଲ। ଘବରେଇ ଯିବେ। ଡବଲ ଷ୍ଟାର ସପ୍ତା 3500। 3500। ଡବଲ ଷ୍ଟାର ସପ୍ତା। ଏଇଟା ଗୋଟେ ଦେଖୁନ୍। ମିଲନ। ମିଲନ। ମିଲନ ବଲସି ନ ହେନ୍ତା, ସେ ଧଡ଼ି ବାଲା ମିଲନ ହେନ୍ତା ହେସି। ଏଇଟା ଛୋଟ ମିଲନ। ଛୋଟ ମିଲନ। ଏଇଟା ତାର ଆଞ୍ଚଲ। ଏଇଟା ତାର ଆଞ୍ଚଲ। ଆଉ ଏଇଟା ତାର ବଡି। ଏଇଟା ତାର ବଡିଟା। ସଲିଡ୍ ଅଛେ। ମାତ୍ର 3500। କେତେ କିସମର କଲର ଅଛେ ଏଇଟା ଦେଖାମି ଦେଖ। ଆର୍ ସବୁ ନା ଖୁଲା। ଏଇଟା ଯୁଡ଼େ କଲର ଦେଖାଲି। ଏଇଟା ରାମା ଗ୍ରୀନ କଲର। ଶାଢ଼ୀ ଥରେ ନେବେ ବୋଲେ କହିଲି ପରେ ବାର ବାର ନିଶ୍ଚୟ ଆଇବେ, ଗ୍ୟାରେଣ୍ଟି ଆଇବେ। ଶାଢ଼ୀ ଘିନବାର ହେଲା ଭବା ଚିନ୍ତା ନା, ନାଇଁ, ହଁ। କିଶୋର ମେହେର ନେଇ ଯାଉ। 3500। 3500। ଏଇଟା ଗୋଟେ ଦେଖୁନ୍, 3500। 3500 ଟଙ୍କା। ଏଇଟା ଗୋଟେ ଦେଖୁନ୍, ସବୁ କଲର ଦେଖାଲି, 3500। ସେ ମୟୂର ପଏଣ୍ଟ, ମୟୂର ପଏଣ୍ଟ ସବୁ ପୁରା ହେନ୍ତା ଅଛେ। କେତେଟା କଲର ଆଜ୍ଞା ରଖିଛନ୍ ଇ ଶାଢ଼ୀର? ଓ, ଏଇଟା ଆର୍ ଅଛେ, ଆଦେ ଫେର୍ ଭିଡିଓ ଦେଖେଇ। ଫେର୍ ଏଇଟା ଅଛେ ତ, ଅଛେ ତ, ଅଛେ ତ। ଏଇଟା ଗୋଟେ ଦେଖୁନ୍, ନୂଆ କଲରଟେ ଅଛେ, ଦେଖାମା, ଏଇଟା ମସ୍ତ ଲାଗୁଛେ। ଏଇଟା ଭିଡିଓ ଛାଡ଼ବା ବେଲ୍ ଲାଗବା, ବେଲ୍ ଲାଗବା ନା, କହିଲି ଯେ ଏଇଟା। ଆଉ ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଏଇଟା, ଆଉ ଏଇଟା ତାର ବଡି। ବଡିଟା ଦେଖୁନ୍। ସେଇ 3500 ମାତ୍ର। 3500 ଟଙ୍କାରେ। ଆଉ ଆପଣମାନଙ୍କୁ ସମସ୍ତଙ୍କୁ ନିଉତା ରହିଲା, ଆଜିକା ସନ୍ଧ୍ୟାରେ ଆମର ଗଣେଶ ପୂଜାର ପ୍ରସେସନ ହଉଛେ, ସମସ୍ତେ ଦେଖି ଆଇବେ, ବହୁତ ହିସାବର ପ୍ରୋଗ୍ରାମ ହେବାର ଅଛେ ଆମର ରେମଣ୍ଡା, ରେମଣ୍ଡାରେ। ଗଣେଶ ପୂଜା ପ୍ରସେସନ। ଇଟା ଗୁଟେ ଦେଖୁନ୍, ସେହି ଡିଜାଇନରେ ଇଟା ଫେର୍ ଆଉ ଗୁଟେ ଅଲଗା ବୁନକର। ଇଟା ପର୍ପଲ କଲର। ଇଟା ସବୁ ପ୍ରିଣ୍ଟଟା ଦେଖିବେ ବେଲେ ଜାନି ପାରବେ, ଇଟା ଦେଲେ ଜାନବେ। କାଏଁଥିରେ ବୋଇଲେ ମୁଇଁ କହିଦେମି ଦାମଟା, ହେଥିର୍ ଲାଗି କହୁଛେଁ। ଇତାର ଆଁଚଲ ଦେଖୁନ୍। ଇଟା ଦେଖୁନ୍ ଆଁଚଲ। ଆଜ୍ଞା, ତାର କଲର ଦାମ ଯେତେ କଲର ଦାମ ଅଛେ, ଆର୍ ବୁନା ସଫେଇ ବି ଅଛେ। ଶୁଣୁନ୍ ତ, ସବୁ ବୁନକର ସମାନ ଅଛନ୍ କା, ସେଟା ବି ଭଲ ଅଛେ। ତାନୁ ଆଉ ଟିକେ ଭଲ, ଆଉ ଟିକେ ଭଲ ଯେନ୍ତା ଥିସନ୍, ହେନ୍ତା ଏଟା 3800। 3800 ଟଙ୍କା। ମାତ୍ର 300 ଟଙ୍କା ଅଧିକା, ଲେକିନ୍ 300 ଟଙ୍କାର ଫେସିଲିଟି ବି ପାଇଥିବେ ଏଇ ଶାଢ଼ୀରେ। 300 ଟଙ୍କା କାମ କରି କରି ଦେଇଛି। ଦେଇଛି ସେ। ଇଟା ଗୋଟେ ଦେଖୁନ୍। ଇଟା ତାର ଲାଇଟ୍ କଲର ଆସି, ଏଥର ଡିପ୍ କଲର ଆଇଛେ। ଗୁଟେ ତାର ମାନେ ଲାଲ ଟାଇପର କଲର ଆସି। ଲାଲ ଟାଇପର ଆସି, ଧୋବେ କରି। ଆର୍ ଇ ଭେରାଇଟି ଶାଢ଼ୀ ଆଜ୍ଞା ଖାଲି କିଶୋର ଆଜ୍ଞା। ହଁ, ମନ ମିଲସି, ଆର୍ ଦୁସରା ନା ଦେଖ। ଏ ଦେଖୁନ୍ ତାର ଆଁଚଲ। ଏ କଲର ଇତାର ବଢ଼ିଆ ଲାଗବା। ଇଟା ଆଉ ଟିକେ ଭଲ ଅଛେ, ତଲେ ବର୍ଡର ଅଛେ କି ନାଇଁ? ଇଟା ତାର ବଡି। ବଡିଟା ଦେଖୁନ୍। ମାତ୍ର 3800। ଏଟା କି ବଡ଼ ଶାଢ଼ୀ? ମାତ୍ର 3800। 4000, 4200 ନେଲେ ବି ତାହାକେ ଲସ୍ ନାଇନ। ବାକି 3800। 3800 ଟଙ୍କା। ଇଟା ଗୋଟେ ଦେଖୁନ୍, ଆମର ତ ସବୁ ଇଟା ଜଣାଶୁନା, ସବୁଦିନଟା ଇଟା ସରି ଯାସି। ଆମକୁ ନାଇଁ ମିଲବାର ଇ ମାଲ, ଇ ସାମାନ ଆମକୁ ନାଇଁ ମିଲବାର, ବୁନକର ବହୁତ କମରେ କଟକାନା କରୁଛେ, ଜହ ତାର ମାନେ ସେଟା ବୋଲିକରି। ଆର୍ ଇଟା ଦେଖୁନ୍ ତାର ଆଁଚଲ, ଆଁଚଲ। ଗଛ ତଲେ ତଲେ ହରିଣ। ଆର୍ କପଡ଼ା ଏତା ଥିସି ଏନ୍ତା, କାଁ କରି ନାଇଁ ନେବେ ଏନ୍ତା, ସରି ଯାସି। 4000। 4000 ଟଙ୍କାରେ ମାତ୍ର। ହପ୍ତାକ ଏଟା 12-15 ପିସ୍ ସବୁ ଦିନେ ସରୁସି, ଫ୍ରି ପାଲି ସରି ଯାସି। ଫ୍ରି ପାଲି ସରି ଯାସି। ଫ୍ରି ପାଲି, ଫ୍ରି ପାଲି ସବୁ। ଡିମାଣ୍ଡିଂ ଶାଢ଼ୀ। ହଁ, ଡିମାଣ୍ଡିଂ। ଇଟା ଗୋଟେ ଦେଖାଲି। ଇଟା ଗୋଟେ ଦେଖୁନ୍, ଇତାର ଆଉ ଟିକେ କଲର ଅଲଗା, ଇଟା କଲର ଅଲଗା ଅଛେ। ହାତୀ ମାନେ ଅଛନ୍। ହଁ, ହାତୀ ତ ଅଛେ। ଆଉ ତାର ଆଁଚଲଟା ଟିକେ କଡ଼ା ଅଛେ। ହଁ, ଏ ଦେଖୁନ୍। ପୁରା ଫଟୋ କାଟଲା ଲେଖା। ଫଟୋ କାଟଲା ମେତାଲେ ସେ ଦେଖୁନ୍, ଆଁଚଲ ଲାଗି ଇଟା ତ ପଇସା। ପଇସା। ଆର୍ ଲୋକ ଆଁଚଲ ଦେଖି ଯେନ୍ ନାଇଁ ବସନ୍ କେ। ହଁ। ଇଟା ସେ ଶାଢ଼ୀ। ଏଟା ତାର ବଡି। ବଡିଟା ଦେଖୁନ୍। ଜହ କାନେ ମାତ୍ର 100 ଟଙ୍କା, 4100। 4100 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ଶାଢ଼ୀ ମାନେ କହଲି ପରେ ମାନବାର ପଡ଼ବା। ମାନବାର ପଡ଼ବା। ମୁଇଁ ଦେଖିଦେଲେ କି ଶାଢ଼ୀ ସିଓର ହେ ବୋଲସି। ଆର୍ ପୁରା ଏନ୍ତା ଆଜ୍ଞା ଜାନି ପକାସ, ତାଙ୍କର ଏକ୍ସପିରିଏନ୍ସ ଅଛି କି 33 ବର୍ଷର। କେନ୍ ଶାଢ଼ୀ ଚଲବା, କେନ୍ ଶାଢ଼ୀ ନା ଚଲେ, ଆଜ୍ଞା ଦେଖଲେ ମୁଇଁ ଦେଖଲେ ଜାନି ପାରସି। ଇଟା ତାର ଆଁଚଲ, ଇଟା ଆଉ ଗୁଟେ କିସମର ଆଁଚଲ ହେ। ଆର୍ କାହାକେ କେନ୍ ଭେରାଇଟି ଶାଢ଼ୀ ଦେଖବାର କଥା ଦେଖବାର ପଡ଼ସି। ଜାନି ପକାସନ୍ ବି। ଇଟା ତାର ବଡି। ବଡିଟା ଦେଖୁନ୍। ଇଟା 4000 ମାତ୍ର। 4000 ଟଙ୍କା ମାତ୍ର ଦେଖୁନ୍, ଆପଣ ସବୁ କ୍ୱାଲିଟିର ଶାଢ଼ୀ ଦେଖାଲି, ଇଟା ସବୁଦିନ ସରସି ଆର୍ ସବୁଦିନ ଇଟା ମନ ପ୍ରତ୍ୟେକ ହପ୍ତା ଅପଡେଟ୍ ହଉଛେ ଇଟା, ଇହାନି ଯେନ୍ଟା ହେଇଛେ ଆଜ୍ଞା ଦେଖୁନ୍, ସୂତା ବି ନାଇଁ ଖୁଲବାର ଯେ। ନା, ନା, ନା ଖୁଲବାର, ପୁରା ନୂଆଟେ। ଇଟା ଦେଖୁନ୍। ପୁରା ନୂଆ। ଏଟା ଦେଖୁନ୍, ଇଟା ତାର ଆଁଚଲ। ଆର୍ ଇଟା ତାର ବଡି। ବଡି ଦେଖୁନ୍। ମାତ୍ର 4000। ମାତ୍ର। କେତେଟା କଲର ଦେଖାଲି, ସବୁ କଲର ଦେଖାଲି, 4000 ମାତ୍ର। 4000 ଟଙ୍କା ମାତ୍ର। ତାରପରେ ଇଟା ଦେଖାମା, ବ୍ଲାଉଜ ପିସ୍ ବାଲା କହିଛନ୍ ସବୁ, ବ୍ଲାଉଜ ପିସ୍ ବାଲା। ଧଡ଼ି ବାଲା ବ୍ଲାଉଜ ପିସ୍। ଧଡ଼ି ବାଲା ବ୍ଲାଉଜ ପିସ୍, ଚଉଡ଼ା ବର୍ଡରରେ ଅଛେ ଦେଖୁନ୍। ଆର୍ କେତେ ଫେର୍ ତାର ଦାମଟା କହିବେ ଜାନି ପାରବେ, ତାର ଗୁଟା। ଆଁଚଲ। ଆଁଚଲଟା ପୁରା ଗୁଟା ଦେଖେଇମି, ଇଟା ଦେଖେଇଦେମି। ଇନ୍ତା ତ ଘିନସନ୍ 6000 ଟଙ୍କା ଛାଡ଼ସୁ ଶାଢ଼ୀ, ବାକି ଇଟା ଫୁଲ୍ ଧଡ଼ିଆ, ଆର୍ ପୁରା ହେ ଢାଞ୍ଚାରେ ଅଛେ। ଫେର୍ ବ୍ଲାଉଜ ପିସ୍ ଥାଇକରି? ବ୍ଲାଉଜ ପିସ୍ ଥାଇକରି, ବ୍ଲାଉଜ ପିସ୍ ଅଛେ, ମୁଇଁ କହିଲି ପରେ ବ୍ଲାଉଜ ପିସ୍ ଏଥର ଏଟା ବ୍ଲାଉଜ ପିସ୍ ଅଛେ। ପୁରା ଏକ ନମ୍ବର। ଥିଲା। ଅଛେ ଏଟା 3500 ମାତ୍ର। ମାତ୍ର? ମାତ୍ର 3500। ମୁଁ 4500 ପାଇବାର ଭାବୁଥିଲି। ବାକି ଆମେ ଜଏଟା ନାଇଁ। ହଁ। ନଉ ନା ଗ୍ରାହକ ଖୁଶ ହେଇକରି ଫେର୍ ବାର ବାର ଆସୁନ୍, ମତେ ଏଟା ବହୁତ ଭଲ୍ ଲାଗ୍ସି। ହଁ। ଗ୍ରାହକ ଖୁଶ ହେଇକରି ଗଲେ ମତେ ବହୁତ ଭଲ୍ ଲାଗ୍ସି। ଏଟା ଗୋଟେ ଦେଖୁନ୍। ଏଟା ବି ବ୍ଲାଉଜ ପିସ୍ ବାଲା, ଧଡ଼ି ବାଲା। ଏଟା ଦେଖୁନ୍ ଆଁଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍। 3800। 3800 ଟଙ୍କା ମାତ୍ର ଦେଖୁନ୍। 3800। ଗୋଲାପୀ କଲରରେ ବ୍ଲୁ ଧଡ଼ି ଆଁଚଲ। ବ୍ଲୁ ଧଡ଼ି। ଆର୍ ସେ ଶାଢ଼ୀ ମେ ତାର ଡିଜାଇନ ଅଛେ। ଏଟା ଗୋଟେ ଦେଖୁନ୍। ଏଟା ଏକଦମ ପୁରା ସଲିଡଟା ଆଇଛେ, ଗୋଟେ ପୁରା କ୍ଲିୟରଟା, ଏତାର ତ ଆନୁଥିଲେ ଆଗରୁ ବି ବିକୁଥିଲି। ଆଉ ଏଟା ଗୋଟେ ଦେଖୁନ୍ କେନ୍ତା ଲାଗୁଛେ। 3D pattern. 3D pattern. ଫେର୍ ଏଟା ପିଙ୍କ କଲର, ତାର ମାନେ ସେ 3D colour. 3D colour, pink colour ମୁସ୍କିଲ ହେ। ଆଁଚଲ ଦେଖୁନ୍ ଏଟା। କେନ୍ତା ଆଁଚଲଟେ ପଡ଼ିଛେ। ଏଟା ତାର ବଡି। ବଡି ଦେଖୁନ୍, ସଲିଡ ଅଛେ। ମାତ୍ର 5000। ମାତ୍ର 5000। ରେଟ୍ ଶୁନିକରି ଲୋକ୍ ତାର ମାନେ ଘବରେଇ ଯିବେ। ଘବରେଇ ଯିବେ। କେନ୍ତା ଦଉଛେ ଗାଇ, ତାକେ ପୁଷଉଛେ କେନ୍ତା। ଡାଇରେକ୍ଟ ସିଧା ବୁନକର ନୁ। ହଁ, ପୁରା ବୁନକର ନୁ ବି ତାର ମାନେ। ଆଉ ମଝି ନୁ କିଏ ନାଇଁ ନ। ନାଇଁ ନ, ଏ ଦେଖୁନ୍ ତାର ଏଟା ଆଉ ଗୁଟେ କଲର ଅପସନ। ଆଉ ଗୁଟେ ତାର କଲର ଅପସନ। ଏଟା ତାର ଆଁଚଲ। ଏଟା ତାର ଆଁଚଲ। ଆଉ ଏଟା ତାର ବଡି। ଏଟା ତାର ବଡିଟା ଦେଖୁନ୍, ଏକ ନମ୍ବର। ମାତ୍ର 5000। ମାତ୍ର 5000 ଟଙ୍କା ଦେଖୁନ୍। ଶାଢ଼ୀ ଦେଖଲେ କେନ୍ତା ଲାଗୁଛେ? ଆଗରୁ ଫୋନ କରସନ୍, ହେ ଶାଢ଼ୀ ଅଛେ କି ନାଇଁ ଆଜ୍ଞା ବୋଲସନ୍, ଇ ଶାଢ଼ୀ କେ, କହେସନ୍। ହଁ ବଏଲେ ଫେର୍ ଯିମୁ, ନାହେଲେ ବେକାର ଘୁଚମୁ କାଏଁ ବୋଲସନ୍ ଯେ ହଁ, ନାଇଁ ଥିଲେ ତ ନାଇଁ ବୋଲସି, ନା ଥିଲେ ହଁ ଅଛେ ବୋଲସି। ଆସିଛେ ଏଥର ବେଲେ ଜଲଦି ଆସୁ। ହଁ। ଏଟା ଦୁଇଟା କଲର ଦେଖାଲି, ଆଉ ଏଟା ବି 3 ନମ୍ବର କଲର, ଆଉ ଏଟା ଜହନା ଖୋଲା ପୁରା ଏନ୍ତା ଥିବା। ଏ 5000। ଏ 5000 ଟଙ୍କା। ଆଉ ଏଇଟା ଗୋଟେ ଦେଖୁନ୍ ଫେର୍ କଲର। ହେତ୍କି ଏ। ହେତ୍କି ଏ, ହେ 5000। 5000। କେତେଟା କଲର ଦେଲି? ଗୁଟେ ଡିଜାଇନର କେତେଟା କଲର? ହେନ୍ତା ପାଞ୍ଚ ପାଞ୍ଚଟା, ଚାର୍ ଚାରଟା କଲର। ସବୁ, ସବୁ, ସବୁ। ଶାଢ଼ୀରେ ଭାବୁନ୍। 5000। 5000 ଟଙ୍କା। ତାରପରେ ଦେଖମା। ତାରପରେ ଦେଖମା, ଏଟା ଟିକେ ମିତାଲ ତାର ମାନେ ଅତକାର ଚଉଡ଼ା ବର୍ଡର, ମାନେ ବ୍ଲାଉଜ ପିସ୍ ଥାଇ କରି ଚଉଡ଼ା ବର୍ଡର ଆନୁଛୁ। ଇ ଚଉଡ଼ା ବର୍ଡର ବ୍ଲାଉଜ ପିସ୍ ନାଇଁ ଦଉଥିଲେ, କମ୍ ଦାମ। ଆର୍ ଟିକେ ସଫା ବୁନା। ଆର୍ ସଫା ବୁନା, ଆର୍ କଲର ଦେଖୁନ୍, ରାମା ଗ୍ରୀନ କଲର କେନ୍ତା ଅଛେ। ଏଟା ତାର ଆଞ୍ଚଲ। ଦେଖୁନ୍, ସଲିଡ ଅଛେ। ସଲିଡ ଅଛେ। ଏଇଟା ତ ଆଜ୍ଞା 5500 ଉପରେ ହେଇଥିବ। ନାଇଁ ହୋ, ଏତ୍କି ନେଲେ ଆର୍ ଆମେ 4300 ମାତ୍ର। ଜଲଦି ନଉନ୍, ଗୁଟେ ଯୁଡ଼େ ଲେଖା ହେଇଛେ, 4300, ମାତ୍ର 4300। ପୁରେ ନାଇଁ ଏଟା ବୋଲୁ। ପୁରେ ନା ପାରୁ। ଯେ ବି ଦେଖୁଛେ ଭିଡିଓ, ଜଲଦି ଅର୍ଡର କରୁନ୍। ଆର୍ ଡେରି କରବେ ବୋଲେ, ନାଇଁ ନା ବୋଲେ ଆମକୁ ଖରାପ ନା ଭାବେ। ସେ ଭାଇ ଯୋଉଥି ବେଲକେ ଶାଢ଼ୀ ଖୋଜୁଥିବେ ବୋଲେ, ସେ ତମେ ଡିଜାଇନ ନାଇଁ ମିଲେ। ନାଇଁ ମିଲେ। ଇଟା ଗୁଟେ ଦେଖୁନ୍। ଆଞ୍ଚଲ। ଆଞ୍ଚଲ। ବ୍ଲାଉଜ ପିସ୍ ବି। ବ୍ଲାଉଜ ପିସ୍ ବି ଅଛେ, ଅଛେ ପରେ ଯେନ୍ଟା ବ୍ଲାଉଜ ପିସ୍ ନା ଥିଲେ। ଆର୍ ବଡିରେ ଦେଖୁନ୍। ସବୁ ବ୍ଲାଉଜ ପିସ୍ ହେବା। ଇଟା ଗୁଟେ 4600। ମାତ୍ର। ମାତ୍ର 4600। ସଲିଡ ଅଛେ ଦେଖୁନ୍, ଡବଲ ବର୍ଡର। ସଲିଡ ଅଛେ, 4600 ନ ଚଉଡ଼ା ବର୍ଡର ପାଉଛନ୍, ବଡ ଫୁଲ ଧଡ଼ି ପରେ, ସେଟା ଛୋଟ ଫୁଲ ଧଡ଼ି ଥିଲା। ଇଟା ଗୁଟେ ଦେଖୁନ୍, ଆର୍ ଗୁଟେ ଫେର୍। ଟେରାକୋଟା। ଟେରାକୋଟାରେ ଛୋଟ, ମାନେ, ଫୁଲ ଧଡ଼ିର। ଉଲ୍ଟା ଦେଖାଲେ ଆଜ୍ଞା? ହଁ, ଉଲ୍ଟା ଉଲ୍ଟା ଥିଲେ। ଥୁଇବାର ନ। ଏ ଦେଖୁନ୍, ସଲିଡ। Double border. Double border, ଇଟା ଆର୍ ଟିକେ ଭଲଟା ତାର୍ ନୁ। ଇଟା ଗୁଟେ ଦେଖୁନ୍, ତାର୍ ଆଞ୍ଚଲ। ଇଟା ଦେଖୁନ୍, ଆଞ୍ଚଲ। ସେ ଦେଖଲେ ନାଇଁ ଜାନବେ କେଁ, ଆମେ କହିଦେଲେ ବି କାଁ ହେବା। ଏଇଟା ତାର୍ ବଡି। ତାର୍ ବଡି ଦେଖୁନ୍। ମାତ୍ର 5000। ସଲିଡ ଅଛେ ଆଜ୍ଞା, 5000 ଟଙ୍କାରେ। 5000। ଯେନ୍ କାମ ହେଇଛେ। ଯେନ୍ କାମ ହେଇଛେ 5000 କି କାଣା ହୋ, ଯେ ନେଲେ ସୋର କରୁଥିବା। ସେ ତାଙ୍କର ଘରୁ ଆଣିଥିଲେ ଯେ, ତା ଶାଢ଼ୀ ମାନେ। ଆଜ୍ଞା, ଟିକେ ଜଲଦି ଜଲଦି ଦେଖାବେ, ଲେଟ୍ ହେଇଯିବ। ହଁ, ଲେଟ୍ ହେଇଯାଉଛେ, ମୁଇଁ ଜଲଦି ଦେଖଉଛେଁ ଯେ। ଏଇଟା ଗୋଟେ ଦେଖୁନ୍। ଦାମକିଆ ଡିଜାଇନ। ଦାମକିଆ ଡିଜାଇନ। କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନ। କୋଣାର୍କ ଚକ୍ର। ବହୁତ ଭାଇରାଲ ଡିଜାଇନ ଏଟା। ଏଇଟା ଦେଖୁନ୍, ତାର ଆଞ୍ଚଲ ବି ଦେଖୁନ୍, କେନ୍ତା ଲାଗୁଛେ ଯେ। ସଲିଡ ଅଛେ ପୁରା। ଏକଦମ ବହୁତ ବାରିକି କାମ। ବାରିକି କାମ ବେଶ। ଆଉ ଏଇଟା ତାର ବଡି 5600। ମାତ୍ର 5000। 5600 କେ ଏତ୍କି କାରୁକାର୍ଯ୍ୟ କାମ ଥାଇକରି ଶାଢ଼ୀ ପାଇବାରଟା କେଡ଼େ ମୁସ୍କିଲ ହେ। ମୁସ୍କିଲ ହେ। ଆଉ ଏଇଟା ଦେଖୁନ୍, ହୋଲସେଲ ତାର ମାନେ 6000 ବାଲା। ହୋଲସେଲ ଦାମରେ। ହୋଲସେଲ ଦାମ। ନମ୍ବର 1 କ୍ୱାଲିଟି। ନମ୍ବର 1, ପୁରା ହୋଲସେଲ ଦାମରେ। 120 ନମ୍ବର ସୂତା, କଲର ସୂତା, ସବୁ ଫାଇନ ସୂତା, ଅବଗି ଫାଇନ ସୂତା। ଏଇଟା ଦେଖୁନ୍। ପୁରା ଦେଖଲା ଶାଢ଼ୀ, ହାତେ ଧରବେ କି ଏଇଟା ନେମି ନ ବଲବା, ନା ଥୁଇବା ସେ ହେନ୍ତା। ଦେଖୁନ୍, ଯଦି ତିନ୍ ଚାର୍ ଲୁକ୍ ଥିବା, ଭାଇ ଦୁସରା ଲୁକ୍ ନେଇ ଯିବେ ବଲବେ କି ନି, ଯେ ଧରବା ଆଘ ଧରି ପକେଇଥିବା, ନା ଥୁଇବା। ହେନ୍ତା ଶାଢ଼ୀ। ହେନ୍ତା ଶାଢ଼ୀ, 6000। 6000 ଟଙ୍କା ମାତ୍ର। ଏଇଟା ଗୋଟେ ଦେଖୁନ୍। ଗୋଟେ କଲର ଦେଖାମି, ଆର୍ ବାକି ଫେର୍ ଅଛେ ଯେନ୍ ଦେଖେ ଥୁଇଦେମି। ମାତ୍ର 6000। ମାତ୍ର 6000। ଏ ଦେଖୁନ୍, ତାର କ୍ୱାଲିଟି ଦେଖୁନ୍ କେନ୍ତା ଲାଗୁଛେ ଯେ। ଏଇଟା ତାର ଆଞ୍ଚଲ। ଆଞ୍ଚଲ। ଏଇଟା ତାର ବଡି। ବଡି ଦେଖୁନ୍, ଏକ ନମ୍ବର। 6000। 6000 ଟଙ୍କା। ଏଇଟା ଗୋଟେ ଦେଖା ତାଜମହଲ। ହୋଲସେଲ ରେଟ୍ ଏଟା ଦେଖୁନ୍। ହୋଲସେଲ ରେଟ୍, ପୁରା ହୋଲସେଲ ରେଟ୍। ଏଇଟା ଗୋଟେ ଦେଖୁନ୍। କେତେ ତାଜମହଲ, କଲର ଅଲଗା। କଲର ଅଲଗା। 6000। 6000 ଟଙ୍କା ଦେଖୁନ୍। ଫାଇନ୍ କ୍ୱାଲିଟି, ଆପଣ ମାଛ ଧଡ଼ି ଦେଖିଲେ ଜାନି ପାରବେ। ଜାନି ପାରବେ, ସିଓର ଜାନି ପାରବେ। ଏଇଟା ଗୋଟେ ଦେଖୁନ୍। 6000। 6000। ସବୁ କିସମର ଆମର ଦୁଇଟା, ତିନିଟା, ଚାରିଟା ଥିସି। କଲର ଆସେ। ଯେ ହଁ, ପୁରା। ଏଇଟା ଗୋଟେ ଦେଖୁନ୍, ଏଇଟା ତ ଯାହାକେ ଯେନ୍ତା ପସନ୍ଦ ଲାଗିପାରେ। ଯାହାକେ ଯେନ୍ତା ପସନ୍ଦ। ଆଉ ଗୋଟେ ଏଇଟା ପୁରା ସଲିଡ କଲରଟେ ଏଇଟା। ଦେଖିଲା ପରେ କହେମି ଯେ ଧରି ପକବା କେନି ନା ବଲବା। 6000। ସାଙ୍ଗ ଦିଆ ହେଇଥିଲା ବି ଥୋଡ଼ା। ହଁ, ନେଇଯିବା, ନେଇଯିବା, ନେଇଯିବା। ହେନ୍ତା ଶାଢ଼ୀ ମାନେ। ହେନ୍ତା ଶାଢ଼ୀ। ଏଇଟା ବି ଗୋଟେ ଦେଖୁନ୍, କେନ୍ତା କଲର ଅପସନ ମାନେ କେନ୍ତା ଅଛେ ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀର ଖାଲି କଲର ମାନେ, ଏନ୍ତା କଲର ମାନେ। କେନ୍ତେ ସେ କଲର ବୁନକର ଭାବୁଛେ। କରୁଛେ ବଡ଼େ। ଦେଖୁନ୍, ମେରୁନ କଲର। ଆଞ୍ଚଲ। ଏଇଟା ଆଞ୍ଚଲ ଦେଖାଲି। ଏଇଟା ତାର ବଡି। ବଡିଟା ଦେଖୁନ୍। ମାତ୍ର 6000। ମାତ୍ର 6000 ଟଙ୍କା ଦେଖୁନ୍, ପୁରା। ଦେଖୁନ୍, ତାର କଲର ଅପସନ ଫେର୍, କଲର ଅପସନ। ଏଥିରେ ଫେର୍ କଲର ଅପସନ। ହଁ ବେଶ, ସବୁଟା ପରେ ଡବଲ ଟ୍ରିପଲ ପିସ୍। ଏଇଟା ଗୋଟେ ତାର ବାଉନି ନା ପାରନ୍। ବାଉନି ନା ପାରନ୍। 6000। 6000 ଟଙ୍କା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଫେର୍ ଗୋଟେ ନୂଆ ଅଲଗା। ସବୁ ଆଜ୍ଞା ଯେନ୍ ବଛା ବଛା ରଖିଛନ୍, ତାର ମାନେ ପୂଜା ପାଠ କେ ବି ଯିବା। ସବୁଥି ଯିବା। ଏଇଟା ମେରୁନ ହେ, କଲା ନା ଭାବୁନ୍। ଏଇଟା ମେରୁନ ହେ, ମେରୁନ ଦେଖୁନ୍, କଫି କଲର। ଆଚ୍ଛା, ଯାର ଘରେ କଲା ନାଇଁ ଯାବି, ତାକର ଲାଗି ଚଲବା, ଚଲବା, ତାକର ଲାଗି। ବଢିଆ ଅଛି। 6000। 6000 ଟଙ୍କାରେ ଦେଖୁନ୍, ସଲିଡ ଅଛି। ସବୁଥିରେ double double, double triple, double triple. ଏ ଦେଖୁନ୍, ଏଇଟା ଗୋଟେ ଦେଖାମି, ଇଟାର ବାକିଟା ଅଛେ ଦେଖାମି। କହିଲି ପରେ ଯେନ୍ ଶାଢ଼ୀ ମାନେ ଅଛେ କି ନି, ମୁସ୍କିଲ। କିହେ ବାଉନି କରି ଯିବାର ଲାଗର ନାଇନ, ପୁରା ଧରବେ କି ନି, ପୁରା ପଲାବେ ହେନ୍ତା ଅଛେ। ଏ ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। ଏଇଟା ତାର ବଡି। ଏଟା ତାର ବଡି ଦେଖୁନ୍। ମାତ୍ର 6000। ସଲିଡ ଅଛି ଦେଖୁନ୍। ଗୋଟେ ଦେଖାଲି, ଫେର୍ ତିନିଟା ଦେଖାମି ଦେଖୁନ୍। ଆର୍ ସବୁ ନା ଖୋଲେ, ଏ ଦେଖୁନ୍। ଯେନ୍ ଫଟୋ ମାଗଲେ ମିଲିଯିବା। ମିଲିଯିବା, ପୁରା ଦେମୁ ପରେ 6000। 6000, ହାଇ କ୍ୱାଲିଟି ଭିଡିଓ ବି ଟାଇମ୍ ପଡ଼ଲେ ମିଲିଯିବା। ଦିଆଯିବା, ସବୁ ଦିଆଯିବା। ଏଇଟା ଗୋଟେ ଦେଖୁନ୍। ଶାଢ଼ୀ ମାନେ ହେଇଛେ ହୋ, ଯେ ବି ଠିକ୍ ଜାନବାର ଲୋକ ହେବା କି ନି? ଶାଢ଼ୀ ଦେଖଲେ ଇନୁ ଆର୍ ଦୁସରା ଘରକେ ନାଇଁ ଯାଉନ୍ ରେ ବାବୁ, ଇନୁ ଯେନ୍ଟା ଆଜ୍ଞା, ଏକା ଶାଢ଼ୀ ରଖିଛନ୍ ଏକା, ମାନବାର ପଡ଼ବା। କେନ୍ତା ଶାଢ଼ୀ, ଆଞ୍ଚଲ ଦେଖୁନ୍, କେନ୍ତା ଆଞ୍ଚଲ ଢେର୍ ପଡ଼ିଛେ ଏଟା ଦେଖୁନ୍। ସେ ଆଜ୍ଞା। ସେ ଆଞ୍ଚଲ ତ ପୁରା କେତେ ଇଟା ଅଛେ ହୋ, ଯେତ୍କି ଦାମ ରହେ କାଣା କହେମି? ମୁସ୍କିଲ ହେ। ମୁସ୍କିଲ ହେ। 50ଟା ଜାଗା। 6000। ମାତ୍ର 50ଟା ଜାଗା ଯେ ତାନ୍ ବାଉନବା, ଇ ଜାଗା ପସନ୍ଦ କରବା। ପ୍ରିଣ୍ଟ ବି ଚପଲା ପପଲା ଏନ୍ତା କିନି ଲଟକାଲ କି ନାଇଁ, ପୁରା ଗୁଟା ଗୁଟା ଗନି ଦେବ ସବୁ। ହେତ୍କି ତାର୍ ମାନେ। ହେତ୍କି ଅଛେ। 6000, ହେଁ? 6000 ଟଙ୍କା। ଆର୍ ସୂତା ବି ଧରିଛେ କି ଯେନ୍ତା ଲାଗୁଛେ ହାତକେ କିନି, ମୁଇଁ ନିଜେ ବୁନକର ବି ଆଏ, ବୁନିଛେ ବି। ମୁଇଁ ଫେର୍ ବି ଜାନୁଛେ ଯେ ପୁରା ଏକ ନମ୍ବର ଜିନିଷ ଆଏ। ଯେ ବି ନେବା କିନି କମ୍ପ୍ଲେନ କରବା ତ ମତେ ଡର ତ ଡର, ମତେ ଆଡ଼େ ଔଷଧ ଲାଗୁଛେ ଏଟା ନିଅ ଆର୍ ଫେର୍ ମତେ ରିଜଲ୍ଟ ଦେବ ବଲସେ। ରିଭ୍ୟୁ ଦିଅ ବଲା ହଉଛେ ଏଟା ଦେଖୁନ୍। ଆଞ୍ଚଲ ଏଟା। ଏଟା ତାର ବଡି। ବଡି ଦେଖୁନ୍। 6000। ଏଟା ବି ତାର ମାନେ 6000 କି ଦିଆ ହଉଛେ। 6000। ନଉନ୍, ଗ୍ରାହକ ଜାନୁଥିବେ ଯେ ନାଇଁ, ତାନ ଆଣିଥିଲୁ ଯେ, ଏ ବାପରେ, ବଢିଆ ପଡିଥିଲା ଆର୍ ଭଲ୍ ରେଟ୍ ଦେଇଥିଲା ବୋଲୁଥିବେ। ଯେନ୍ ପାଞ୍ଚ ଜାଗାନ ଚର୍ଚ୍ଚା ହେବା, ହେଟା ତ ଗୁଟେ ବଡ କଥା ନାଇଁ। ତ ଇଆଡ଼େ ଟିକେ ଦେଖିଦେମା। ଏଟା ତାର ଆଞ୍ଚଲ। ଦେଖୁନ୍ ଆଞ୍ଚଲ। ଆଉ ଏଟା ତାର ବଡି। ଏଟା ତାର ବଡି ଦେଖୁନ୍, ବହୁତ ବଢିଆ ଅଛେ, ଦେଖୁନ୍। ମାତ୍ର 6000। ଏଇଟା ବି ଦେଖୁନ୍, ସରି ଅଛି। ସବୁ କେନ୍ସିଟା ପରେ ଏଇଟା ବି ତାର କଲର ଅପସନ୍ ଅଲଗା। କେନ୍ସିଟା ବାଉନିବାର ଲାଗର ଶାଢ଼ୀ ନା ଆନି କି ନା ଡବଲ ବର୍ଡର ଆପଣ ମାନେ ଏନ୍ତା ଭେରାଇଟି କାହିଁ ଦେଖିବି ଦେଖି ନାଥିବେ, ହେତ୍କି କ୍ୱାଲିଟି ବାଲା ସଫାଟା ଭଲଟା ନା ଦେଖିଥିବେ। ଡବଲ ବର୍ଡର। 6000 ଏଇଟା, ଏଇଟା ଟିକେ ଅତକା ରହେଲା। ବର୍ଡର ବାଲା। ଏଇ ବର୍ଷ ଏନ୍ତା ଆଜ୍ଞା ମାର୍କେଟ ଅଛେ ପୁରା। ବହୁତ ମାର୍କେଟ ଅଛେ। ଆମେ ଇ ସାମାନ ମାନେ ପାଇ ନା ପାରବାର। ପୁରେଇ ବି ନା ପାରବାର। ପୁରେଇ ନା ପାରବାର। ବୁନକର କେ କହୁଛୁ ଯେ କି ନାଇଁ? ସେ ବୁନି ନା ପାରବାର। ବୁନି ନା ପାରବାର। କେତେ ବୁନବା ହେଲେ, କେତେ? ଏଟା ଚଉତି ଟିକେ ମିଷ୍ଟେକ୍ ଅଛେ, ମୁଇଁ ଦେଖେଇ ଦଉଛେ, ପଛେ ଆମେ ଚଉତି, ଏଇଟା ତାର ଆଞ୍ଚଲ। ଆଞ୍ଚଲ। ଆର୍ ସବୁ ଏଇଟା ବଡି ଦେଖେଇ ଦଉଛେ। ସଲିଡ। ଏଟା ଆମେ ଚଉତି ବୁନା ପଛେ। ତିନିଟା କଲର। ତିନିଟା କଲର। ଗମଲା ପୁରା ଫୁଲ ଫୁଟିଛେ ବଲବ ଯେନ୍ତା ଗମଲା ହେଇଛେ। 6300। 6300 ଟଙ୍କା। ଏଇଟା ଗୋଟେ ବି ଦେଖୁନ୍, ହେ ଦାମର ହେଇଥିବା କାଏଁ ସେ, ହଁ, ତିନି ଥାକ ଅଛେ। ଏଇଟା ତାର ଦୁଇଟା ତିନିଟା କଲର ହେଲେ ପୁରା ବଦଲି ଯାଉଛି। ବଦଲି ଯାସି। ଏଇଟା ତାର ସେଟା ବଡି। ବଡି। ଏଇଟା ତାର ଏଇଟା ତାର ଆଞ୍ଚଲ। ଆଞ୍ଚଲଟା। ଆଉ ଏଇଟା ତାର ଗୁଟା ବଡି। ଏଇଟା ତାର 6300। 6300 ଟଙ୍କାରେ ଦେଖୁନ୍ ଆପଣ ପାଇଯିବେ। ତାପରେ ଟିକେ ଯିମା ଆଗକେ। ଏଇଟା ଗୋଟେ ଦେଖୁନ୍ ଫୁଲ ଧଡ଼ିରେ। କେତେ ସଫା ଲାଗୁଛେ ଆର୍ କେନ୍ତା ସେ ଅଫିସିଆଲ କଲର। ଏ ଦେଖୁନ୍, ତାର ଧଡ଼ି ବି ଅଲଗା ଅଛେ। ପୁରା ସେ ରୁଆବ ହେଇ ଦେଇଛେ। ରୁଆବ ମିତାଲ ପୁରା ଏନ୍ତା ଅଛେ। ଏଟା ତାର ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍, ସଲିଡ ଅଛି। ମାତ୍ର 6300। ମାତ୍ର 6300 ଟଙ୍କାରେ ପୁରା ସଫା ଶାଢ଼ୀ। ଏଇଟା ଗୋଟେ ଦେଖୁନ୍, ପୁରା କେନ୍ତା ସେ ଗଛ ନ ଫୁଲ ଫୁଟିଛେ ବଲବ, ଏନ୍ତା ଗଛ ହେଇଛେ। ଫେର୍ ମାଛ ଧଡ଼ି। ମାଛ ଧଡ଼ି, ଫେର୍ ଛୋଟ ଧଡ଼ି। ଇଟା ତ ହାତେ ଜହର ଡିମାଣ୍ଡ ଅଛେ, ଆମେ ପାଇ ନା ପାରବାର। ଏଟା ଦେଖୁନ୍, ଆଞ୍ଚଲ। ଗୋଟେ ତ ପାଇସୁଁ। ଏଟା ତାର ଆଞ୍ଚଲ। ଏଟା ତାର ବଡି। ବଡି ବହୁତ ଶସ୍ତା, ପୁରା କ୍ୱାଲିଟି। 6400। ମାତ୍ର? ମାତ୍ର 6400। ଫେର୍ ଧଡ଼ି କମ୍ ହେଇକରି। ଧଡ଼ି କମ୍ ହେଇକରି। ଆଜ୍ଞା, ଏଟା ପୁରା ସେ ସୋରୁମ କ୍ୱାଲିଟି ଶାଢ଼ୀ। ସୋରୁମ କ୍ୱାଲିଟି ଶାଢ଼ୀ ଦେଖଲେ ନାଇଁ ଜାନନ୍ କାଏଁ? ମୁଇଁ ଖାଲି କହିଦେଲେ ଭିଡିଓ ଯେ ଦେଖବା ବୋଲେ, ନାଇଁ, ନାଇଁ, ଭିଡିଓ ଦେଖିକରି ବହୁତ ଯେ ସମ୍ବଲପୁରୀ ଶାଢ଼ୀ ପିନ୍ଧୁଛେ, ଯେ ସେ ଜାନି ପାରବା କେନ୍ କ୍ୱାଲିଟି ଶାଢ଼ୀ। ଏଟା ଗୋଟେ ଦେଖୁନ୍ ଶାଢ଼ୀ, ତାର ଆଞ୍ଚଲ। ଆଞ୍ଚଲ। ସେଥିରେ ତ ଆଜ୍ଞା ବହୁତ ଦୁରିଆ ଦୁରିଆ ନଉଛନ୍। ଆଉଛନ୍, ଆଉଛନ୍, ଆଉଛନ୍। କେତେ ଦୁରିଆ ନଉଛନ୍ ଯେ ଖୋଜି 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 ଆଉଛନ୍। କଳାହାଣ୍ଡି ନୁ ଆଇଥିଲେ, ଟିଟିଲାଗଡ଼ ନୁ ଆଇଥିଲେ ବୋଲେ ଆର୍ କାଣା କହ? ଆର୍ ସେମାନେ ଖୁସ୍ ହେଇକରି ଯାଉଛନ୍। ଖୁସ୍ ହେଇକରି ଯାଉଛନ୍। 6300। ଏନ୍ତା ବଢିଆ ଶାଢ଼ୀ ଏତ୍କି ଶସ୍ତାରେ କେନ୍ତା ମିଲୁଛେ ବୋଲି। 6300। ଏଟା ଗୋଟେ ଦେଖୁନ୍, ବର୍ଡର ବାଲା। ଡବଲ ସ୍କର୍ଟ ବର୍ଡର। ହଁ, ଆର୍ ସେ ତାର ମାନେ ନୂଆ ଧଡ଼ି, ତାର ମାନେ ଇହାଦେ ଧଡ଼ିର ବେଶୀ ଚାହିଦା ହଉଛେ। ଏ ତାର ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଶାଢ଼ୀ ହେଇଛେ ହୋ, ଯେ ପିନ୍ଧବା କି ନି, ମତେ ଖବର ଦେବା, ଆର୍ ଅଛେ କି ନି ବାବୁ ବୋଲିକିରି। 6500। ରଖିଦବ, ମିଲବା ନା ମିଲବା ବୋଲି। ମିଲବା ବୋଲି, ମିଲବା, ହେନ୍ତା କରବା। ଏଟା ଗୋଟେ ଧଡ଼ି ଦେଖୁନ୍। ଆଇଏ। କେନ୍ତା ଶାଢ଼ୀ ମାନେ ଦେଖୁନ୍, ତାର ଏନ୍ତା ଧଡ଼ିର। ମୁସ୍କିଲ ଆଜ୍ଞା, ପୁରା ଆଜ୍ଞା, ବାଛବାରଟା ଗୋଟେ ହଁ, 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 ମତେ କହେସନ୍। ମତେ ପୁରା ଜଣେ କହିଥିଲା, ହାତେ ତ ନା କହିବେନ, ଆଞ୍ଚଲ। ଶାଢ଼ୀ ପୁରା ବଡି। ଦଲାଲ କରୁଛେ ସବୁ। ଗୋଟେ ଚାକରିଆଲ ଗୋଟେ କହେଲା ମତେ, ଆଜ୍ଞା, ଏତ୍କି ଶାଢ଼ୀ ଯେନ୍ ଆନସନ୍, କାହାର କାହାର ପସନ୍ଦ। ଏଟାର ଦାମଟା କେତେ? 6700 କହିଲେ କେଁ? 6700। ଏଟା 6700। ମତେ ଗୋଟେ ଲୋକଟେ କହେଲା, ଚାକରିଆ ଲୋକଟେ, ବାହ୍ମଣ ଲୋକଟେ, ସେମାନେ ବିହାର ଶାଢ଼ୀ ନେଲେ, ଆର୍ କହେଲେ, ଆଜ୍ଞା, ସବୁ ତମର ନିଜର ପସନ୍ଦ ଥି ଆନସ କି କାହାକେ ପଚରାସ ବୋଇଲେ ଯେ, ଆଜ୍ଞା, ମୋର ସବୁ ଆଇଡିଆ, ମୋର ନିଜର ପସନ୍ଦ ସବୁ ବୋଇଲେ ଯେ, ଧନ୍ୟବାଦ ବୋଇଲା ପରେ ସେ। ଆପଣଙ୍କର ପସନ୍ଦ। ପସନ୍ଦ ଧନ୍ୟବାଦ ବୋଇଲା, ହଁ, ହେନ୍ତା ବୋଇଲା, ଧନ୍ୟବାଦ ବୋଇଲା। ଟପଟା ବାଛି କରି ନେଇଗଲେ ତାର ବାବୁ। ଏଟା ତାର ଆଞ୍ଚଲ। କଳସ ଡିଜାଇନ। ଏଟା ଆଞ୍ଚଲ। ଆଞ୍ଚଲ। ଆର୍ ଏଟା ତାର ବଡି। ତାର ବଡିଟା ଦେଖୁନ୍। ବହୁତ ବଢିଆ ଅଛି, ଦେଖୁନ୍। ଧରି ନା ହଉଛେ, ହଁ, ଟିକେ ଛାଡ଼ କରିଦେ। 6800। 6800 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଏଟା ଗୋଟେ ଦେଖୁନ୍, ବେଷ୍ଟଟା ଗୋଟେ, ପୁରା ଏକଦମ ଭଲ୍। ଦୀପ ଡିଜାଇନ। ଦୀପ ଡିଜାଇନ। ଆର୍ କପଡ଼ା ବି ସୁନ୍ଦର ଅଛେ, କଲର ବି ସାଇନିଂ ମାରୁଛେ ପାଟ ମିତାଲ। ଆର୍ ଆଞ୍ଚଲ ଦେଖୁନ୍, ଇତାର ଆଞ୍ଚଲ ଫେର୍ ନୂଆ ଅଛେ ଅଲଗା। ମାଛ ଆଞ୍ଚଲ। ମାଛ। ଆର୍ ଏଟା ତାର ବଡି। ଏଟା ତାର ବଡି ଦେଖୁନ୍। 7000। 7000 କେ ବି ଜେଲେଇ ଥିବା କି ନି, ପୁରା ବହୁତ ପୁଷାବା। ବହୁତ ପୁଷାବା ଯେନ୍ ବହୁତ, ବହୁତ ପୁଷାବା ଯେନ୍ ଶାଢ଼ୀଟେ ଅଛେ। ହାଇ କ୍ୱାଲିଟିର। ହାଇ କ୍ୱାଲିଟିର ଶାଢ଼ୀ। ଇଟା ଗୋଟେ ଦେଖୁନ୍, ଏନ୍ତା ଛୋଟ ଧଡ଼ିରେ କେନ୍ତା ଲାଗୁଛେ, ଖାଲି ଶାଢ଼ୀକେ ଦେଖୁଛେ ମୁଇଁ। ଏ ଦେଖୁନ୍, ଏଟା ତାର ଚଉତି ଫେର୍ ଅଲଗା କରିଛେ ସେ ଲୋକ। ହଁ, ଠିକ୍ ଅଛେ, ମୁଇଁ ଦେଖେଇଦେମି ତାର ବତେ। କିଛି ନାଇଁ। ଏଟା ତାର ଆଞ୍ଚଲ। ଏଟା ତାର ଆଞ୍ଚଲ। ଆଞ୍ଚଲ ବି ସଲିଡ୍ ଅଛେ। ସଲିଡ୍, ସଲିଡ୍ ଅଛେ। ଆର୍ ଏଟା ତାର ବଡି। ଏଟା ତାର ବଡିଟା ଦେଖୁନ୍। 6800। ମାତ୍ର ମାତ୍ର 6800। 800 ଟଙ୍କାରେ ଦେଖୁନ୍ ଆପଣ। ବଢିଆ ଶାଢ଼ୀ ମାନେ ନେବେ ହୋ, ଯେ ନେବା କି ନି? ପୁରା କହଲି ପରେ ଆର୍ ପରାପାର କେ ତାର କହବା, ଯାଇଥିଲି ଗୋଟେ ଜାଗାରେ ଶାଢ଼ୀ ମାନେ ଦେଖାଲା ବୋ, ଆର୍ ଆନଲି ବୋ, ତାକର ତାକର କଥା ବେ ହେନ୍ତା ଶାଢ଼ୀ ମାନେ। ସେ କେନ ଆଣିଥିଲୁ ବୋଲି। ହଁ, ସବୁ ହେନ୍ତା ହେବା। ଏଇ ଏନ୍ତା ଶାଢ଼ୀଟା। ବୁଝଲ କି ନି? ଇଟା ଦେଖୁନ୍ ତାର କେନ୍ତା ଲାଗୁଛେ ଯେ ଆମେ ନିଜେ ତ ଦେଖୁନ୍ ଏତ୍କି ଲାଗୁଛେ। ବାକି ପବ୍ଲିକ ଦେଖିଲେ କାଣା କହବେ? ଇ ବର୍ଷ ଏନ୍ତା ଶାଢ଼ୀ ବହୁତ ଚଲୁଛେ। ବହୁତ ଚଲୁଛେ। ଆଉ ବହୁତ ମାଗୁଛନ୍। ପୁରବାର ବି ନାଇଁ। ପୁରବାର ନାଇଁ, ବହୁତ ମାଗୁଛନ୍। ଆଉ ଆୟାକର କ୍ୱାଲିଟି ଦେଖିଦେଲେ। ହଁ, କହିଲି ପରେ, ଯେନ୍ଟା ବି ନେବେ କି ନି, ପୁରା ଧରବେ ଆର୍ ପଲାବେ ହେନ୍ତା ଆଞ୍ଚଲ ଇଟା। ଗୁଟେ ନଜର ପଡିଲା, ଟପ୍ କଲା ଧରବେ, ପଲାବେ, ପଇସା ନିଅ ନା ଆଜ୍ଞା ବୋଲବେ। ଆଉ ଏଇଟା ତାର ବଡି। 7200। ମାତ୍ର। 7200 ବି ତାର କାମ ଦେଖିଲେ କି ନି, ସେ କିଛି ନୁହେଁ। ହଁ, କିଛି ନୁହେଁ ସେ। 7200। ଏଇଟା ଗୋଟେ ଦେଖୁନ୍। ଏଇଟା ସେ ଆମର ସେ ମାଛର ମାଛ ସବୁ, ଧଡ଼ି ସମୁଦ୍ର ମାଛ ଏଟା ସବୁ। ସମୁଦ୍ର ମାଛ, ଡଲଫିନ୍ ମାଛ। ଏଇଟା ଡଲଫିନ୍ ମାଛ। ଏ ଦେଖୁନ୍, ଆଞ୍ଚଲ। ଆଞ୍ଚଲ। ଆଁଚଲ ଦେଖ ତ କେନ୍ତା ଦିଶୁଛେ, ମୁସ୍କିଲ ହେ। କ୍ୱାଲିଟି ହେ। ବଡି। ବଡିଟା ଦେଖୁନ୍। 7300। ସଲିଡ୍ ଅଛେ ଦେଖୁନ୍, 7300 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଇଟା ତାପରେ ଆଉ ଟିକେ ଭଲ୍, ଯେନ୍ଟା କି ପୁରା ଶାଢ଼ୀର ଶାଢ଼ୀ ତେନ କୁହାଯାଏ, ହେନ୍ତା ଶାଢ଼ୀ। ଗଛର ଡିଜାଇନ। ଗଛର ଡିଜାଇନ। ଏ ଦେଖୁନ୍, ତଲେ କେନ୍ତା ଅଛେ, ଉପରେ ଫେର୍ କଲର ଭରା ହେଇଛେ, ତଲେ କଲର ଭରା ହେଇଛେ। ଇଟା ତାର ଆଁଚଲ। ତାର ଆଁଚଲ। ସଲିଡ୍ ଅଛେ। ଇଟା ତାର ବଡି। ତାର ବଡି ଦେଖୁନ୍, ବହୁତ 7300। ମାତ୍ର 7000। ମାତ୍ର 7300। ବଲବାର 7300 ନେବାର ଯେ ପିନ୍ଧିଦେବା କି ନାଇଁ, ତାର ଆଖର ପାଖର ଲୋକ ତ ପଚରାବେ, ପଚରାବେ, ତାର ମନ କେ ଫୋନ କରବେ, ହେନ୍ତା ମତେ ପୁରା ଲାଗୁଛେ। ଆଉ ଆଜ୍ଞା ଅଛେ କେନ୍ତା? ଆଉ ଅଛେ କେଁ ବୋଲିକରି, ହେନ୍ତା ଅଛେ ଇଟା। ବାକି ସବୁ ଏକ ସେ ବଢ଼ା ଏକ। ଏକ ସେ ବଢ଼ା ଏକ। ଆର୍ ଦେଖ ଛୋଟ ଧଡ଼ି, ଆର୍ ଛୋଟ ଧଡ଼ି ବହୁତ ମାଗୁଛନ୍। ବହୁତ ଡିମାଣ୍ଡ। ବହୁତ ଡିମାଣ୍ଡ। ଆର୍ ତାର କାମ ଦେଖ ନା କେନ୍ତା ଅଛେ ଯେ, ଆର୍ ଆଁଚଲ ଦେଖ। ଇଆଡ଼େ ଦେଖୁନ୍ ଢୋଲ ନିଶାନ। ଇଆଡ଼େ ଶାଢ଼ୀ ଅଛେ, ଆଁଚଲ ବି ଦେଖଲେ ଶାଢ଼ୀ କାଣା କହେମି ଆଉ। ଆର୍ ଏଇଟା ତାର ବଡି। ତାର ବଡି ଦେଖୁନ୍, ସଲିଡ୍। 7500। ମୁସ୍କିଲ ହେ ଆଜ୍ଞା, ଦେଖୁନ୍ ଯେନ୍ ଡିଜାଇନ ହେଇଛେ। 7500 କେ। ନା କହେନ, ଯାହା ଅଛି କହି ଦଉଛେ। ଯହ କହୁଛନ୍ ବୋଲବେ। ଯହ କହୁଛନ୍ ବୋଲବେ, ନାଇଁ କେ? ଆପଣ ନିଜେ କହୁନ୍। ନିଜେ କହୁନ୍। ମୁଇଁ ନା କହେ ଆଉ। ଏଇଟା ଗୋଟେ ଦେଖୁନ୍, କମ୍ ଦାମରେ। ଛଅ ଧଡ଼ିଆ କମ୍ ଦାମରେ। ଏଇଟା ତାର ଆଁଚଲ। ବ୍ଲାଉଜ ପିସ୍ ଅଛେ, ସବୁଥି ମୁଇଁ କହିଛେ। କମ୍ ଦାମ ହେଲେ ବି ତ 6000 କମ୍ ନୁ କମ୍ ନାଇଁ ହେଇଥିବା। ନାଇଁ ହୋ, ଏତ୍କି କାଁ କରି ହେବା? ମାତ୍ର 4800। ହେ। 4800। 4800 ଟଙ୍କାରେ। ଗ୍ରାହକ ନଉନ୍ ତ ଖୁସ୍ ହଉନ୍, ମତେ ହେତ୍କି ଭଲ୍ ଲାଗ୍ସି। ଆର୍ ଏଇଟା ତ ସେ ଜେରକ୍ସ କଲାଟା। ଏଇଟା ସେ ପୁରା ସେ ଆଇରନ୍ ମାରା। ଆଇରନ୍ ମାରାଟା ବାକିଟା ତ, ଫେର୍ ଏତ୍କି ସଫା ଯେ ସେ ଜେରକ୍ସ ନାଇଁ କରସନ୍ କେନ୍, ସେ କମ୍ପ୍ୟୁଟରରେ ସେ ଇଏରେ ହେନ୍ତା ବାକିଟା ଏଇଟା। ଏ ଦେଖୁନ୍ ଆଁଚଲ। ଦିଶୁଛେ ହୋ, ଶାଢ଼ୀଟା ପୁରା ଦେଖଲେ ଦେଖଲେ ଜଣା ଯିବା। ଆମେ କିଛି ନାଇଁ କହୁନ୍ ସେ, ହଁ, ଆପଣମାନେ ଟିକେ କମେଣ୍ଟ କରୁନ୍ ଶାଢ଼ୀ କେନ୍ତା ଲାଗୁଛେ ଯେ। ହଁ, ହଁ, ଦେଖୁନ୍। 7000, ମାତ୍ର 7000। ଦେଖୁନ୍, ଯେନ୍ କାମ ହେଇଛେ 7000 ତ କିଛି ନୁହେଁ ସେ। ଇଟା ହେଲା ତାପରେ ଛଅ ଧଡ଼ି। ଛଅ ଧଡ଼ିର ହେଲେ ବି ଦେଖ କେନ୍ତା ରଟ୍ କରୁଛେ ଧଡ଼ିଟା, କଲର। ଏନ୍ତାଟା ଦେଖିଥିବେ, ଯାହାନି ମଡେଲ ମାନେ, ହିରୋଇନ ମାନେ ଜହ ହଁ, ଜହ ପସନ୍ଦ କରୁଛନ୍। ଆପଣମାନେ ଦେଖୁନ୍, ରେମଣ୍ଡା ଗାଁନୁ ଏନ୍ତାଟା ନେଇ ପାରବେ। ନେଇ ପାରବେ। ପୁରା ହୋଲସେଲ ଦାମରେ। ଆଁଚଲ। ଆଁଚଲ। ଏଇଟା ତାର ବଡି। ବଡି ବହୁତ ବଢିଆ ଅଛି। ମାତ୍ର 6500। ମାତ୍ର? ମାତ୍ର 6500। ସଲିଡ୍ ଅଛି ଦେଖୁନ୍, 6500 ଟଙ୍କା। ଦେଖୁନ୍, ଧଡ଼ି ମାନେ ଟିକେ ଦେଖୁନ୍, କେନ୍ କ୍ୱାଲିଟି ଆଉ ବଡି। ଏଇଟା ଗୋଟେ ଦେଖୁନ୍, ଆର ଧଡ଼ି ବାଲା ଗୋଟେ ହେଲା। ବଡ଼ା ଦିନ ବାଦ ଆସଲା। ବଡ଼ା ଦିନ ବାଦ ଆଏଲା। ହଁ, ମୁଇଁ ଏଟା ଟିକେ ଡିଜାଇନର ଶାଢ଼ୀ। କେନ୍ତା କଲର ମାନେ ଅଲଗା ଅଲଗା କରିଛେ ସେ ପୁରା। ଆଠ ଧଡ଼ି। ଆଠ ଧଡ଼ି। ଏଟା ପୁରା ଦଶହରା ମାସକେ ଭାବିକିରି ବନେଇଛେ। ହଁ, ବେସ୍, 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 ସେଟା। ଏଟା ତାର ଆଁଚଲ। ଦଶହରା ମାସକେ ଏନ୍ତା ଜହ ଚଲସି। ଆଁଚଲ ଦେଖୁନ୍ କେନ୍ତା ଅଛେ ଯେ। ସେ ହରିଣ, ଓଟ, ଘୋଡ଼ା ସବୁ ଅଛନ୍। ଆର୍ ତାର ବଡି ଦେଖୁନ୍। 7200। ମାତ୍ର? ମାତ୍ର 7200। ଯେନ୍ କାମ ହେଇଛେ 7200। ଆଉ ମୁଇଁ ଜହ କହି ପକାଲିନ, ଜହ ନାଇଁ କହେନ, ହଁ। ବାକି ସେ ଯେ ଦେଖିବେ ଭିଡିଓ ସେ ଜାନବେ। ସେମାନେ କହୁନ୍ ଟିକେ। ସେମାନେ କହୁନ୍ କେନ୍ତା ଶାଢ଼ୀ ଦେଖୁଛେ, କେନ୍ତା ଅଛେ ଯେ ଦେଖୁନ୍। ଆଠ ଧଡ଼ି। ଇଟା ଗୋଟେ ଆଇଥିଲା ଯେ ଭିଡିଓ ନାଇଁ କରି ପାରି, ବିକ୍ରି ହେଇଗଲା। ଆଉ ଇଟା ଫେର୍ ଆଇଛେ ଇଥର। କାମ ଦେଖୁନ୍। କଲର ମାନେ ଯେନ୍ ଭରା ଇଏ କଲର ପରେ ଯେନ୍ ଭରା ହେଇଛେ, ଇ କୁଠି ଭିତରେ ଗୋଟେ ଗୋଟେ କଲର ଯାଏ, ସେ ହେଟା ଜାନବେ, ମୁଇଁ ତ ଜହ କହେଲା, ଜହ କହୁଛେ ବୋଲବେ ଭିଡିଓରେ। ଏଇଟା ତାର ଦେଖୁନ୍। ସେମାନେ ନିଜେ କହେବେ। ନିଜେ କହେବେ। ବହୁତ ବଢିଆ। 9000 ଟଙ୍କା। କ୍ୱାଲିଟି ଅଛେ ଆଜ୍ଞା ପୁରା। ବହୁତ କ୍ୱାଲିଟି ଅଛେ, ବହୁତ କାମ ଅଛେ। ଏଇଟା ପୁରା ସେ ସୋରୁମ ମାନକୁ ବି ସୋରୁମ ମାନକୁ, ହଁ, ସୋରୁମ ମାନଙ୍କର ଶାଢ଼ୀ। ଶାଢ଼ୀ। 9000। 9000 ଟଙ୍କା। ଏ ଦେଖୁନ୍, ତାପରେ ଏଇଟା ସାଇନିଂ ମରା ରାମା ଗ୍ରୀନ କଲରର। Single border. Single border ସପ୍ଟା। ନା, ସିଙ୍ଗଲ ସପ୍ଟା, ସିଙ୍ଗଲ ସପ୍ଟା, ଛଅ ଧଡ଼ି। ଦେଖୁନ୍, ପୁରା ଛାପା ମାରିଛେ କହବ, ହେନ୍ତା ଅଛେ। ନମ୍ବର 1 କ୍ୱାଲିଟି। ନମ୍ବର 1 କ୍ୱାଲିଟି। ଏ ଦେଖୁନ୍, ତାର ଆଁଚଲ। ଆର୍ ଏଇଟା ତାର ବଡି। ଏ ତାର ବଡିଟା ଦେଖୁନ୍, ତାରପର ଦେଖମା। ଏଟା ରେଟ୍ ନାଇଁ କହୁଁ। ଏନ୍ତା ଦେଖାମା ଏଟା ଗୁଡ଼ା ଦୁ। ଯାହାକୁ ରେଟ୍ ପଚରାବାର ଥିବା। ହଁ, ପଚରାବେ ଘରେ ମତେ, ଆମକୁ ଫୋନରେ ପଚରାବେ କି ଘରକେ ଆଇଲେ କହମା। ଏଟା ସବୁ ହେନ୍ତାଟା, ଏଟା ରେଟ୍ ନାଇଁ କହୁଁ। ଭିଡିଓ ଲମ୍ବା ଯେହେତୁ ହେଇଗଲାନ। ହଁ, ଲମ୍ବା ହେଇଗଲାନ ଭିଡିଓ। ଏ ଦେଖୁନ୍, ଏନ୍ତାଟା ପୁରା ସବୁ ଏତ୍କି ଦେଖାମି, ସବୁ ଏନ୍ତାଟା। ନମ୍ବର 1 କ୍ୱାଲିଟି। ପୁରା ଏକ ନମ୍ବରଟା। ମୁଇଁ କହୁଛେ ଯେ କାହାକେ ବି ପଚରାବେ, ଆର୍ କାହାକେ ବି ପଚରାବେ, ଏକ ନମ୍ବର କି ଦୁଇ ନମ୍ବର ଯେ ସେ କହବା, ମୁଇଁ ନା କହେ ଆଉ। ଆପଣ ଦେଖିକରି। ସିଙ୍ଗଲ ସପ୍ଟା ଛଅ ଧଡ଼ି। ଛଅ ଧଡ଼ି। ଏ ସବୁ ଦେଖୁନ୍, କଲର ଅପସନ ମାନେ ସବୁ। ଯାହାକେ ଯେନ୍ କଲର ପସନ୍ଦ ଲାଗିପାରେ, ଯାହାକେ ଯେନ୍ ଏଟାର ପୁରା ଫଟୋ ମାଗବେ, ଆପଣ ପୁରା ଫଟୋ ଦିଆଯିବା, ରେଟ୍ ବି ବତା ରେଟ୍ ବି ବତା ହେବା। ପ୍ରିଣ୍ଟ ଦେଖୁନ୍ କେନ୍ତା ଲାଗୁଛେ ଯେ ଖାଲି ଆମେ କହିଦେଲେ ନା ହୁଏ, ଆର୍ ନିଜେ ପ୍ରିଣ୍ଟ ଦେଖୁନ୍। ପୁରା ସେ ଜୁଏ ବାଇ ଜଲୁଛେ। ପୁରା ହେନ୍ତାଟା ଅଛେ। ଏକ ନମ୍ବର ଶାଢ଼ୀ। ଏକ ନମ୍ବର। କେନ୍ସି ବି ଶାଢ଼ୀ ଦୁଇ ନମ୍ବରଟା ମୁଇଁ ନା ରଖେଁ। ସବୁ ଏକ ନମ୍ବର ଶାଢ଼ୀ। କହିଲି ପରେ କିଏ ବି ଦେଖିଦଉ, ଏକ ନମ୍ବର କି ଦୁଇ ନମ୍ବର ସେ ଜାନବା। ରେକର୍ଡ ଖରାପ ନା ହୁଏ। ରେକର୍ଡ ଖରାପ, ହଁ, ବେସ୍। ଆମେ ରେଟ୍ ନା କହେ ତାର। ଏଟା ଘରକେ ଆସଲେ କହେମା, କି ଯେ ଫୋନ ନ ପଚରାଲେ ତାହାକେ କହେମା। ଦେଖ। ପୁରା ହୋଲସେଲ ରେଟ୍ କେ? ହୋଲସେଲ ରେଟ୍ ଦେମା। ଆମେ ଏଟା ହୋଲସେଲ ରେଟ୍ ଦେମା। କେତେଟା କଲର ଦେଲିନ ଦେଖୁନ୍, କେନ୍ତା ଅଛେ ଶାଢ଼ୀର କ୍ୱାଲିଟି। ମୁଇଁ ତ ଆଠଟା କି ନଅଟା ଗଣଲି ନ ଶାଢ଼ୀ ତାର କଲର। ଦେଖୁନ୍। ଏଟା ଗୁଟେ ଅଛେ, ଏଟା ଗୁଟେ ଅଛେ। ତାରପରେ ଆଉ ଗୁଟେ, ତାରପରେ ଫେର୍ ଡିଜାଇନ ବଦଲବା। ଫେର୍ ଡିଜାଇନ ବଦଲବା, ଫେର୍ କହେମା। ଚଲୋ ଫେର୍। ତାରପରେ ଦେଖମା। ହଁ, ତାରପରେ ଦେଖୁନ୍। ନୂଆ ନୂଆ କ୍ୱାଲିଟି ମାନେ ସବୁ ସାମାନ କଲର। ଡବଲ ସପ୍ଟା ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି ଦୁଇ କଲର। ଡବଲ କଲର, ସବୁ ଡବଲ ଡବଲ। ଏ ଦେଖୁନ୍, ତାର ଚାହିଦା ଦେଖୁନ୍, ତାର ଏଟା ବଡିର, ଆର୍ ତାର ଆଁଚଲ ବି ଦେଖୁନ୍। ଫେର୍ ଏଟା ଛୋଟ ଧଡ଼ି, ଇ ଧଡ଼ିର ହାତେ ବହୁତ ମାଗି ବସୁଛନ୍। ବହୁତ ଡିମାଣ୍ଡ। ଡିମାଣ୍ଡ ଇହାଦେ ହେଲାନ। ଆଉ ଏଇଟା ତାର ବଡିଟା। ବଡି। ଏଇଟା ଆଞ୍ଚଲ ଦେଖାଲି। 7200। ମାତ୍ର। ବ୍ଲାଉଜ ପିସ୍ ଅଛେ। 7200। ଏଇଟା ଗୋଟେ ଦେଖୁନ୍। ହେ ଡିଜାଇନ ହେ। କଲର ଅଲଗା ହେ। ଆଉ କେତେ ଖୋଲମା, ଏଇଟା ପୁରା ସେମ୍ ହେ। ରେଟ୍ ସେମ୍ ଆଜ୍ଞା। ରେଟ୍ ସେମ୍ ହେ। 7200। ଫଟୋ ମାଗଲେ ବି ମିଲିଯିବା। ଏଇଟା ବି ଗୋଟେ ଦେଖୁନ୍। କେନ୍ତା ଜିନିଷ ମାନେ। ରସଗୁଲ୍ଲା। ରସଗୁଲ୍ଲା ପୁରା। ବଡ଼ ସପ୍ତା। ଏଇଟା ବଡ଼ ସପ୍ତାରେ ଫେର୍ ଦେଖୁନ୍ କେନ୍ତା ଅଛେ ଯେ ତାର ବଡିର କାମ। ସେ 11-12 ହଜାର ଟଙ୍କା ଶାଢ଼ୀ। 12 ହଜାର ଟଙ୍କା ବାକି ଶାଢ଼ୀ ଅଛେ ଯେ ହେତ୍କି ନାଇଁ ସେ। ଏଇଟା ତାର ଆଞ୍ଚଲ। ଓ, ଆଞ୍ଚଲ ବି ସେଲୋଡ଼ ଅଛେ। ଆଉ ଏଇଟା ତାର ବଡି। ବଡିରେ ଦେଖୁନ୍। 7600। ମାତ୍ର 7। ମାତ୍ର 7600। ବଲବାର ପଡୁଛେ ଯେନ୍ ଶାଢ଼ୀ ହେଇଯାଇଛି। ଏ ଶାଢ଼ୀ କି ନି କହୁନ୍ ପରେ ମୁଇଁ କହୁଛେଁ, ନଉନ୍ ନା ଘରକେ ପିନ୍ଧୁନ୍, ତାରପରେ ଫେର୍ କହେବେ ହେତ୍କି। ଆକ୍ଚୁଆଲି ଆଜ୍ଞା ପୁରା ଦଶହରା ମାସିଆ ଶାଢ଼ୀ ସବୁ। ସବୁ ଏନ୍ତା ଅଛେ, ଦେଖୁନ୍ କେନ୍ତା କ୍ୱାଲିଟି ସାମାନ ମାନେ ଅଛେ ଯେ। ଯେ ନାଇଁ ଘିନେ ବୋଲୁଥିବା। ହଁ, ଘିନି ପକାବା। ସାଙ୍ଗେ ସାଙ୍ଗ ଦେଖିଲେ ବି ଘିନି ପକାବା। ରଖି ଘିନି ନଉଛନ୍। ମୋର୍ ଶାଢ଼ୀ ଦେଖିକି ଘିନି ନଉଛନ୍। ତାର ଆଞ୍ଚଲ। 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 ଏଟା ତାର ବଡି। ଏଟା ତାର ବଡିରେ ଦେଖୁନ୍। 8000। 8000। 8000 କେ ମନ୍ଦ ନାଇଁ ହୋ, ଯେନ୍ କଲର କମ୍ବିନେସନ ଅଛେ, ଆର୍ ସବୁ ବଡିର ଯେନ୍ତା କାମ ହେଇଛେ, ସବୁ ଡବଲ ସପ୍ତା। 8000। ଆଉ ବେଶୀ ଖଣ୍ଡ ନା, ଖଣ୍ଡ ଚାରେ। ଆର୍ ନା, ନା, ଜହ। ଇଟା ଗୋଟେ ଦେଖୁନ୍। ଆପଣ ସବୁ ଆଜିର ଶାଢ଼ୀ ଯେ ଦେଖିଥିବା। ବହୁତ ଧନ୍ୟବାଦ, ଏତ୍କି ଶୁଣୁଥିବା। ଏ ଦେଖୁନ୍, ତାର ସବୁ କହୁଛେଁ। ଏଟା ତାର ଆଞ୍ଚଲ। ସବୁ ସ୍କ୍ରିନଶଟ କରି ରଖିଥିବେ ଏଇଟା। ରଖିଥିବେ ଏଇଟା। ଜିମୁରେ ବୁଆ ବୋଲିଥିବେ। ଆଞ୍ଚଲ। ଆଉ ଏଟା ତାର ବଡି। ଏଟା ତାର ବଡି ଦେଖୁନ୍। 7700 କେ ନେବେ ଏଇଟା। ମୁସ୍କିଲ ହେ ଦେଖୁନ୍, 7000। 7700। ସଲିଡ ଅଛେ। ଏକଦମ ସଲିଡ ଅଛେ, ଟିକେ ସଲିଡ, ପୁରା ସଲିଡ ଅଛେ। 7700। ସବୁ ହର ନୂଆ ଡିଜାଇନ ଅଛି। ହର ଏକ ଆଇଟମ ପୁରା। ପୁରା ନୂଆ ଆଇଟମ ସବୁ। ସଲିଡ। ଏ ଦେଖୁନ୍, ଏଟା ତାର ସବୁ ଦେଖଉଛେଁ। ଏଟା ତାର ଆଞ୍ଚଲ ଦେଖୁନ୍। ଇନ୍ତା ଆଞ୍ଚଲରେ ଦାମକିଆ ଶାଢ଼ୀରେ ପଡ଼ସି ଦେଖୁନ୍। ଇଟା କୁହାଯାଏ ଆଞ୍ଚଲ ଠିକ୍। ଆଞ୍ଚଲ। ଆଉ ଏଟା ତାର ବଡି। ବଡିରେ ଦେଖୁନ୍। କେନ୍ତା ଲାଗୁଛେ ଶାଢ଼ୀ? 8000, ମାତ୍ର 8000। ବହୁତ ବଢିଆ। କେତେଟା ଧଡ଼ି ଗଲେ ତ ଇଟା ମୁସ୍କିଲ ହେଇଯିବା। ମୁସ୍କିଲ ହେ। ଦେଖୁନ୍, ଏଟା ଫେର୍ ଦେଖୁନ୍, ଗୋଟେ ଅଲଗା କଲର। ଅଲଗା କଲର ଧଡ଼ି, ସେଟା ଗୋଟେ ଅଲଗା କଲର। ଅଲଗା କଲର ଧଡ଼ି। ଏଟା ମୁସ୍କିଲ ହେ ବୁନକରକେ। ପୁରା ବହୁତ ମୁସ୍କିଲ ହେ। ଏଟା ଗୋଟେ ଦେଖୁନ୍। ଶାଢ଼ୀ। ସଫା କାମ ଟିକେ ଦେଖୁନ୍। ପୁରା ସଫା କାମ। ଏଟା ତାର ଆଞ୍ଚଲ ବି ଦେଖାମି ଆଦେ। ଏଟା ତାର ଆଞ୍ଚଲ, ରାମା ଗ୍ରୀନ କଲର ନ କଫି ଆଞ୍ଚଲ। ଆଉ ଏଟା ତାର ବଡି। ଏଟା ତାର ବଡି ଦେଖୁନ୍। 8000, ମାତ୍ର 8000। 8000 ଟଙ୍କା। ସବୁ କାମ କେ ନିଗାହ କରବେ ବଲେ, ଏ ସବୁଟା କିନି କେନ୍ତା ଅଛେ ସେ କହଲି ପରେ। ଭିଡିଓ ଲମ୍ବା ହେଲାନ ବୋଲେ ବେଶୀ ନାଇଁ କହବାର, ନାଇଁ ତ ଯେନ୍ ଶାଢ଼ୀ ମାନେ ଗୁଟେ ଗୁଟେ ଶାଢ଼ୀ କେ ମିନିଟେ ମିନିଟେ ଦେଖାଲେ ବି ଦେଖାଲେ ବି ହେଇଯିବା। ଏଟା ଦେଖୁନ୍, ଏଟା ବି ଗୋଟେ ଦେଖୁନ୍। ଡବଲ ସପ୍ତା। ସବୁ ନୂଆ କିସମ, ସବୁ ନୂଆ ଆଇଟମ ଏ। ଏଇଟା ଦେଖୁନ୍, ଆଞ୍ଚଲ। ଆଞ୍ଚଲ। ଆଉ ଏଟା ତାର ବଡି। ଏଟା ତାର ବଡି ଦେଖୁନ୍, ବହୁତ ବଢିଆ ଅଛେ। 8300। ମାତ୍ର 8300। ଅଫିସିଆଲ କଲର ନ, ଏତ୍କି ସପ୍ତା ତଲେ ଫେର୍ ଧଡ଼ି ତିନଟା। ପାଞ୍ଚ ଧଡ଼ି ହେଇଛେ। ଆଜିର ଲାଷ୍ଟ କଲେକ୍ସନ। 8300। ଆଉ ଏଇଟା ଗୋଟେ ଦେଖୁନ୍। ସବୁ ଶାଢ଼ୀ ଆପଣ ଅନଲାଇନ ବି ମଗେଇ ପାରବେ। ସବୁ ପାଇ ପାରବେ। କେନ୍ତା ଜିନିଷ ମାନେ ଦେଖାଲି, ଭିଡିଓ ଦେଖୁନ୍, ଆର୍ ତାପରେ ଭଲ୍ ଲାଗଲା କି ନା କମେଣ୍ଟ କହୁନ୍। କମେଣ୍ଟ କହୁନ୍। ଏଇ ଦେଖୁନ୍, ମଜୁର ଆଞ୍ଚଲ। ମଜୁର ଆଞ୍ଚଲ, ବ୍ଲୁ ଧଡ଼ି, ରାମା ଗ୍ରୀନ କଲରରେ। ଏଇଟା ତାର ବଡି। ବହୁତ ବଢିଆ ଅଛେ। 8200। ମାତ୍ର ମାତ୍ର 8200। 8200 ଟଙ୍କା ଦେଖୁନ୍। ଇ ସବୁ ଶାଢ଼ୀ ଆପଣ ଯେନ୍ସି ପସନ୍ଦ ହେଲା, ଆପଣ ଅନଲାଇନ ଯଦି ମଗାବାର ଚାହୁଁଛନ୍, ଚାହୁଁଛନ୍। ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ଫଟୋଟା ପଠାଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। କି ଯଦି ବି ଆପଣମାନେ ଆସିକି ଦୁକାନ ନେବାର୍ ଲାଗି ଚାହୁଁଛନ୍, ଇ ଶାଢ଼ୀ ତ ଯେତ୍କି ଦେଖିଛନ୍, ଆଉ ବି କଲେକ୍ସନ ନିଏ ନିଏ ଦେଖି ଦେଖି ପାରବେ। ଆର୍ ବି ବହୁତ ଅଛେ, ସବୁଟାକେ ନାଇଁ ଦେଖେଇ ବନେ, ଏତ୍କେ ବହୁତ ଲମ୍ବା ହେଇଗଲାନ ଭିଡିଓ, ସବୁ ଆଡ଼େ ଅଛେ। ସେଟା ମାନେ ଦୁକାନ ଆଇବେ, ତାଙ୍କର ଦୁକାନର ଆଡ୍ରେସ ହେଲା ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ନୁ 20 କିଲୋମିଟର ପଡ଼ବା। ଯଦି ବି ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେବା, ଆଜ୍ଞାଙ୍କର ନମ୍ବର ଦିଆହେଇଛେ, ସେ ନମ୍ବରକେ କଲ୍ କରିକି ଆପଣମାନେ ବୁଝି ପାରବେ। ତ ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା। ଜୟ ମା ସମଲେଇ।